ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ଏଇ ମୋର ଅନିର୍ବନ୍ଦନୀୟ ମହାପୁଣ୍ୟ ଭୂମି କର୍ଣ୍ଣାଟକର। ନିଶ୍ଚୟ ମହାରାଜ। ଆବାହନ କାଳରୁ ବରୁଣ ନୃପ ଚୂଡ଼ାମଣି ହୋଇ ଧନ୍ୟ ମନେ ମୁଁ ନିଜକୁ ନିଜେ। ମହାରାଜ। ଅର୍ଘ୍ୟ ପୁଷ୍ପ କରେ ଘେନି ଅଭିନନ୍ଦନ ଜଣାଉଛି ପ୍ରଜାବର୍ଗେ ମୋର। ଆରେ କୁହନ୍ତୁ ମହାରାଜ, ଆରେ କୁହନ୍ତୁ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ଏଇ ମୋର କର୍ଣ୍ଣାଟକର ହେଉଛି ହୀରା ନୀଳା ମୋତି ମାଣିକ୍ୟର ଗଡ଼। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ସଭାକୁ ସଧୀରେ କଲେ ଗମନ, ମହାମନ୍ତ୍ରୀ ଘେନି କର୍ଣ୍ଣାଟକ ରାଜନ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ସଭାକୁ ସଧୀରେ କଲେ ଗମନ, ମହାମନ୍ତ୍ରୀ ଘେନି କର୍ଣ୍ଣାଟକ ରାଜନ। ଅଷ୍ଟରତ୍ନ ବିମଣ୍ଡିତ ସେ ନୁହେଁ ସରି, ହୀରା ନୀଳା ମୋତି ମାଣିକେ ଏ ମୋ ନଗରୀ। ପ୍ରଜାହିତ ପାଇଁ ଆଜି, ପ୍ରଜାହିତ ପାଇଁ ଆଜି କରେ ବନ୍ଦନ। ସଭାକୁ ସଧୀରେ କଲେ ଗମନ, ମହାମନ୍ତ୍ରୀ ଘେନି କର୍ଣ୍ଣାଟକ ରାଜନ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ଆଧିପତ୍ୟ ପଣେ ନାହିଁ କେହି ଜଣେ, ଅନୁଗତ ପ୍ରଜାଜନେ। ମହାରାଜ, ନିଶ୍ଚୟ। ଶାନ୍ତି ମୂର୍ତ୍ତି ଧରି କର୍ଣ୍ଣାଟକର ରାଜା, ପ୍ରଜା ହାତେ ପାଏ ପୂଜା। ସର୍ବଗୁଣେ ପରିପୂର୍ଣ୍ଣ କେ ନୁହେଁ ସରି, ହୀରା ନୀଳା ମୋତି ମାଣିକେ ଏ ମୋ ନଗରୀ। ଅଜ୍ଞାନ ଗଗନ ଲେଖେ, ଅଜ୍ଞାନ ଗଗନ ଲେଖେ ଭାବି ରଚନ। ସଭାକୁ ସଧୀରେ କଲେ ଗମନ, ମହାମନ୍ତ୍ରୀ ଘେନି ପ୍ରତାପ ସେନ ରାଜନ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ସଞ୍ଜ ଆଗମନରେ ବାରୁଣୀ ରୂପସୀ ପରି ନିଶବ୍ଦ ପ୍ରଶାନ୍ତ ମୋର ଏହି କର୍ଣ୍ଣାଟଗଡ଼। ନିଶ୍ଚୟ ମହାରାଜ। ପୂର୍ଣ୍ଣମୀ ଚନ୍ଦ୍ର ଶ୍ରେୟ ଉଜ୍ଜ୍ୱଳ ପରି ସୂର୍ଯ୍ୟଙ୍କ କୋମଳ କିରଣ ଲଗାଇ ଶୀତଳ। ମହାରାଜ। ତଥାପି ମହାମନ୍ତ୍ରୀ, ମୋ ଏ କର୍ଣ୍ଣାଟକର ମୋ ପ୍ରଜାବାସୀ ଅଛନ୍ତି କିପରି? ମହାମାନ୍ୟ। ମହାମନ୍ତ୍ରୀ। ହେଲେ ଶୁଣନ୍ତୁ ମହାମାନ୍ୟ। ପ୍ରକାଶ କର ମହାମନ୍ତ୍ରୀ, ପ୍ରକାଶ କର। ହେଲେ ଶୁଣନ୍ତୁ। ଆହେ ମହାମାନ୍ୟ ଯେନ ମୋହର ଜଣାଣ। କହୁଛି ବଖାଣେ ଆଜି ପ୍ରଜାର ଏ ଗୁଣ। ଆହେ ମହାମାନ୍ୟ ଯେନ ମୋହର ଜଣାଣ। କହୁଛି ବଖାଣେ ଆଜି ପ୍ରଜାର ଏ ଗୁଣ। ଏ ମହାମାନ୍ୟ ଆନନ୍ଦ ମନରେ ଥରେ ଶୁଣ, ଏ ମହାମାନ୍ୟ ଆନନ୍ଦ ମନରେ ଥରେ ଶୁଣ। ମହାରାଜ, କାହାର ମନରେ ଦୁଃଖ ନାହିଁ କିଛି ଚିନ୍ତା। ବୁଝିଲେ ମହାରାଜ? ନାହାନ୍ତି କେତେକର ଯେ ଇଷ୍ଟ ଦେବତା। କାହାର ମନରେ ଦୁଃଖ ନାହିଁ କିଛି ଚିନ୍ତା। ନାହାନ୍ତି କେତେକର ଯେ ଇଷ୍ଟ ଦେବତା। ଏ ମହାମାନ୍ୟ, ସୁଖରେ ଅଛନ୍ତି ପ୍ରଜାଗଣ। ଏ ମହାମାନ୍ୟ, ସୁଖରେ ଅଛନ୍ତି ପ୍ରଜାଗଣ। ମହାରାଜ। ଜ୍ଞାନବନ୍ତ। ଆପଣଙ୍କ ଦୟାରୁ ଅସୁବିଧା ମଙ୍ଗଳ ନାହିଁ ଆମ ପୁରେ। ଧନ୍ୟବାଦ ମହାମନ୍ତ୍ରୀ, ଅଶେଷ ଅଶେଷ ଧନ୍ୟବାଦ। ଶୁଣି ମମ କୀରତି ବୃତ୍ତାନ୍ତ ଫୁଲି ଉଠେ ଛାତି ମୋର। ସତରେ ମହାରାଜ? ହଁ ମହାମନ୍ତ୍ରୀ, ଆଜି ତୁମର ବାକ୍ୟ ଶୁଣି ଆନନ୍ଦରେ ମୋ ଛାତିଟା ଫୁଲି ଉଠୁଛି ମହାମନ୍ତ୍ରୀ, ଆନନ୍ଦରେ ମୋ ଛାତିଟା ଫୁଲି ଉଠୁଛି। ମହାରାଜ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ଧନ୍ୟ ହେଲି ମନ୍ତ୍ରୀ ଶୁଣି କୀରତି, ଶାନ୍ତି ଭାବେ ପ୍ରଜା ପାଳିବି ନୀତି। କର୍ଣ୍ଣାଟଗଡ଼ର ପ୍ରଜା ସର୍ବେ ଥାଉ ଖୁସି। କର୍ଣ୍ଣାଟଗଡ଼ର ପ୍ରଜା ସର୍ବେ ଥାଉ ଖୁସି। ଧନ୍ୟ ହେଲି ମନ୍ତ୍ରୀ ଶୁଣି କୀରତି, ଶାନ୍ତି ଭାବେ ପ୍ରଜା ପାଳିବି ନୀତି। କର୍ଣ୍ଣାଟଗଡ଼ର ପ୍ରଜା ସର୍ବେ ଥାଉ ଖୁସି। କର୍ଣ୍ଣାଟଗଡ଼ର ପ୍ରଜା ସର୍ବେ ଥାଉ ଖୁସି। କର୍ଣ୍ଣାଟକର ପ୍ରଜାବାସୀ ସମସ୍ତେ କୁଶଳରେ କାଳଯାପନ କରିଥାନ୍ତି। ନିଶ୍ଚୟ ମହାମନ୍ତ୍ରୀ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। କର୍ଣ୍ଣାଟକର ପ୍ରଜା ପୂର୍ବେ ପାଳି ଅଛି ମୋ ପୁରୁଷା। ପ୍ରଜାଙ୍କର ଦୁଃଖେ ନିଃସଙ୍କୋଚେ ହେବି ମୁହିଁ ସାହା। ପ୍ରଜା ଦୁଃଖ ମୋର ଦୁଃଖ, ଦୁଃଖ ନାଶି ଦେବି ସୁଖ। ଅଜ୍ଞାନ ଗଗନ ଲେଖେ ଭାବି ଏ ନିଷ୍ପତ୍ତି। କର୍ଣ୍ଣାଟଗଡ଼ର ପ୍ରଜା ସୁଖେ ଥାଉ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ଯେତେବେଲେ ମୁଁ ଏ କର୍ଣ୍ଣାଟକର ରାଜା ଭାବରେ ଦାୟିତ୍ୱ ନେଇଛେ, ମାନେ ମୁଁ ମୋ ଜୀବନ ଥିବା ଯାଏ ମୁଁ ଏ କର୍ଣ୍ଣାଟକର ମୋ ପ୍ରଜାବାସୀଙ୍କ ଦୁଃଖରେ ସମ ଦୁଃଖୀ ହୋଇ ମୁଁ ତାଙ୍କର ସେବା ହିଁ କରିବି ମହାମନ୍ତ୍ରୀ। ନିଶ୍ଚୟ ମହାରାଜ। ମୁଁ ମୋ ପ୍ରଜାବାସୀଙ୍କ ସେବା ହିଁ କରିବି। ହେଲେ ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ତୁମେ ତ ଜାଣିଛ ମହାମନ୍ତ୍ରୀ, ସେଇ ଅତୀତ ଦିନର କଥା। ମହାରାଜ। ଯୋଉ କଥା କି ମତେ ମନେ ପଡ଼ିଗଲେ ମୋ ହୃଦୟଟା ତରଳି ଯାଏ। ମହାରାଜ। ତୁମେ ତ ଜାଣିଛ, ପ୍ରଥମ ଗର୍ଭରେ ମୋ ମହାରାଣୀ ଝିଅଟିଏ ଜନ୍ମ କଲେ। ମହାରାଜ। ହେଲେ ମୋ ଝିଅ ଭାଗ୍ୟଶ୍ରୀର ବୟସ ଯେତେବେଲେ 3 ବର୍ଷ ହୋଇଗଲା, ତାପରେ ମୋ ମହାରାଣୀ ଦ୍ୱିତୀୟ ଗର୍ଭ ଧାରଣ କଲେ। ମହାରାଜ। ହେଲେ ମହାମନ୍ତ୍ରୀ, ଭାଗ୍ୟର ଏମିତି ଖେଳ ଖେଳିଲେ ଯେ ସେ ସେହି ଦ୍ୱିତୀୟ ଗର୍ଭରେ ପୁଅଟିଏ ଜନ୍ମ କରି ଆମ ସମସ୍ତଙ୍କୁ ଛାଡ଼ି ଦେଇ ଆର ପାରିକୁ ଚାଲିଗଲେ। ମହାରାଜ। ହେଲେ ମହାମନ୍ତ୍ରୀ, ମୁଁ ମୋ ଝିଅ ଆଉ ମୋ ପୁଅ ତାଙ୍କର କେବେ ହେଲେ ଅସୁବିଧା କରିନି। ମହାରାଜ। ସେମାନଙ୍କ ଲାଳନ ପାଳନରେ ମୁଁ କେବେ ହେଲେ ଅବହେଳା କରିନି ମହାମନ୍ତ୍ରୀ। ମୁଁ ନିଜେ ସେମାନଙ୍କୁ ମାର ମମତା, ବାପାର ସ୍ନେହ ଦେଇ ବର୍ତ୍ତମାନ ଛୋଟରୁ ବଡ଼ କରିସାରିଲିଣି। ମହାରାଜ। ମୋ ଝିଅ ଭାଗ୍ୟଶ୍ରୀର ବୟସ ବର୍ତ୍ତମାନ 19 ହେବାକୁ ଲାଗୁଛି, ଆଉ ମୋ ପୁଅ ସୁରେନ୍ଦ୍ରର ବୟସ ବର୍ତ୍ତମାନ 16 ହେବାକୁ ଲାଗିଛି। ମହାରାଜ। ହେଲେ ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ମୁଁ ଗୋଟିଏ ନିଷ୍ପତ୍ତି ନେଇଛି ମହାମନ୍ତ୍ରୀ। ହେଲେ କୁହନ୍ତୁ ମହାରାଜ। ମୋ ନିଷ୍ପତ୍ତି ଏଇଆ ଯେ ମୋ ଝିଅ ଭାଗ୍ୟଶ୍ରୀ ପାଇଁ ଭଲ ରାଜକୁମାର ଆଉ ମୋ ପୁଅ ସୁରେନ୍ଦ୍ର ପାଇଁ ଭଲ ରାଜକୁମାରୀ କନ୍ୟା ଦେଖି ଏ ଭାଇ ଭଉଣୀଙ୍କ ବାହାଘର ସାରିଦେବା ପାଇଁ। ଏ ଭାଇ ଭଉଣୀଙ୍କ ବାହାଘର ସାରିଦେଲେ ମୁଁ ଶାନ୍ତିରେ ନିଶ୍ୱାସ ନେଇପାରିବି ମହାମନ୍ତ୍ରୀ, ଶାନ୍ତିରେ ନିଶ୍ୱାସ ନେଇପାରିବି। ମହାରାଜ, ତାଙ୍କର ଭାଗ୍ୟରେ ଯାହା ଲେଖା ଅଛି ତାହା ନିଶ୍ଚୟ ଘଟିବ। ତୁମେ ଠିକ୍ କହିଲ ଜ୍ଞାନବନ୍ତ, ତାଙ୍କ ଭାଗ୍ୟରେ ଯାହା ଲେଖା ଅଛି ଅବଶ୍ୟ ସେମାନେ ସେଇଆ ହିଁ ଭୋଗ କରିବେ। ମହାରାଜ। ହେଲେ ଜ୍ଞାନବନ୍ତ, ଆଜିର ଏହି ସଭା କାର୍ଯ୍ୟ ଏତିକିରେ ସମାପନ କରିବା ମହାମନ୍ତ୍ରୀ। ବର୍ତ୍ତମାନ ସମୟ ହୋଇଯାଇଛି। ମହାରାଜ। ବର୍ତ୍ତମାନ ଆମେ ଅନ୍ତଃପୁରକୁ ପ୍ରସ୍ଥାନ କରିବା। ତାହେଲେ ଠିକ୍ ଅଛି ମହାରାଜ, ତାହେଲେ ଠିକ୍ ଅଛି। ଯା ଦେବୀ ସର୍ବଭୂତେଷୁ ଶକ୍ତିରୂପେଣ ସଂସ୍ଥିତା। ନମୋ ତସ୍ୟୈ। ତସ୍ୟ ହି, ଲାଭ ତସ୍ୟ ହି, ଲାଭ ତସ୍ୟ ହି, ଲାଭ, ଲାଭ। ଜୟ ମା ଲଙ୍କେଶ୍ୱରୀ। ମାଲୋ, ଏଇ ଦୁନିଆଟା ଗୋଟାଏ ସମ୍ପୂର୍ଣ୍ଣ ପାରିବାରିକ ନାଟକ। ଆଉ ଏଇ ନାଟକରେ ମୁଁ ସାଜିଛି ଗୋଟାଏ ଖଳନାୟକ। ଏଇ ଖଳନାୟକକୁ ଲୋକେ କହନ୍ତି ରଞ୍ଜିତ। I mean, ରଞ୍ଜିତ ଲାଲା। ଏଇ ରଞ୍ଜିତଟା ବୁଝିଲେ ଭଲ, ନ ବୁଝିଲେ ମଉସଲା ପକ୍କା ଶଇତାନ। ମୋର ସେଇ ଗୋଟିଏ ମନ୍ତ୍ର, ସର୍ବେ ଭବନ୍ତୁ ସୁଖିନଃ। ଅର୍ଥାତ୍ ସମସ୍ତେ ସୁଖରେ ରୁହନ୍ତୁ। ମହି ସେନାପତି, ରାଜ୍ୟ ଅଧିପତି, ରାଜ୍ୟରେ ନାହିଁ ମୋ କାହା ଡର। ମହି ସେନାପତି, ରାଜ୍ୟ ଅଧିପତି, ରାଜ୍ୟରେ ନାହିଁ ମୋ କାହା ଡର। ବାଜର ବିଜୁଳି, ହାତ ଘଡ଼ଘଡ଼ି, କର୍ଣ୍ଣାଟକର ମହାବୀର। ମହି ସେନାପତି, ରାଜ୍ୟ ଅଧିପତି, ରାଜ୍ୟରେ ନାହିଁ ମୋ, ରାଜ୍ୟରେ ନାହିଁ ମୋ କାହା ଡର। ନୁହେଁ ଲଙ୍କାପତି କରେ କୂଟନୀତି, ନୁହେଁ ଲଙ୍କାପତି କରେ କୂଟନୀତି, ନାମ ହିଁ ରଞ୍ଜିତ ଅଟେ ବୀର। ହାତରେ ମୋ ଖଡ଼୍ଗ, ବାହୁରେ ମୋ ବଳ, ହାତରେ ମୋ ଖଡ଼୍ଗ, ବାହୁରେ ମୋ ବଳ, ଭୀମ ଅଟେ ମହାଭାରତରେ। ମୁହିଁ ସେନାପତି ରାଜ ଅଧିପତି, ରାଜରେ ନାହିଁ ମୋ, ରାଜରେ ନାହିଁ ମୋ କାହା ଡର। ଓ ରଞ୍ଜିତ ଲାଲା, ଗୋପରୁ ମଥୁରା ଯାଇ ମୋରି ଲୀଳା। ମୋତେ ଯେ ବିରୋଧ କଲା, ମୁଁ ତାର କରିଦିଏ ଠିଆ ପାଲା। ଟିଙ୍କାଲାଲା ଥାଇ କାତା ଥିଲା ଥାଇ। ମତେ ଏଇ ସେଇ 25 ବର୍ଷ ତଳର କଥା ମନେ ପଡ଼ି ଯାଉଛି। ସେଇ କଥାଟା ମନେ ପଡ଼ିଗଲା ବେଲେ ମୋ ଛାତି ଭିତରଟା କ'ଣ ହେଇଯାଉଛି। ଯେତେବେଲେ ମତେ ହେଇଥିଲା 3 ବର୍ଷ, ଆଉ ମୋ ଭଉଣୀକୁ ହେଇଥିଲା ମାତ୍ର ବର୍ଷାଏ। ସମୟରେ ଆମ ଭାଇ ଭଉଣୀକୁ କେହି ଜଣେ ଛାଡ଼ି ଦେଇ ଚାଲି ଯାଇଥିଲା। ଆଉ ସେଇ ମନ୍ଦିର ବେଢ଼ାରୁ ଆମକୁ ଆମ ବାବୁ ନେଇ ପାଲି ପୋଷି ମଣିଷ କଲେ। ଆଜି କେତେବେଳେ ହେଇଗଲା 25 ବର୍ଷ। ସେଇ ମୋ ବାପା ମାର କଥା ମନେ ପଡ଼ି ଯାଉଛି। ହେ ଭଗବାନ, ମୁଁ କଣ କରିବି? କାହା ପାଖେ ଯାଇ କହିବି? ମୋ ମା କିଏ? ମୋ ବାପା କିଏ? ଏଇ ଦୁନିଆରେ ତ ସମସ୍ତଙ୍କର ମା ବାପା ଅଛନ୍ତି, ହେଲେ ଆମ ଭାଇ ଭଉଣୀର ମା ବାପା ନାହାନ୍ତି। ହେ ଭଗବାନ, କିଏ କହିଦବ ଆମ ମା ବାପାର ଠିକଣା? କିଏ ଜାଣିଥିବ ଆମ ମା କିଏ, ଆମ ବାପା କିଏ? ଓ, କିଏ ନ ଜାଣିଲେ କଣ ହେଲା? ଏ କଥାଟା ମୋ ମାମୁଁ ହିଁ ଜାଣିଛନ୍ତି। ମାମୁଁ, ଆସୁଛି ମାମୁଁ, ଆସୁଛି। ଗୁଡ୍ ବାଏ। ଏ! ଶୁନ, ଶୁନ, ମୋର୍ ନାଁ ହଉଛେ ଫୁଲମତି। ମୋକେ ଆମର୍ ଗାଁର ଲୋକ୍ ବହୁତ ଭଲ୍ ପାଏସନ୍। ଡାକ୍ ଦେସନ୍, "ଏ ଫୁଲ, ଏ ଫୁଲ, I love you" ବଲସନ୍। ମୋର୍ ନାଁ ଫୁଲ ହେଲେ କେଁ କରବ ରେ ମା? ମୁଇଁ ହଉଛେ ସେମେଲ ଫୁଲ। ମୋର୍ ବାସ୍ ନେଇ, ଗନ୍ଧ ନେଇ, କିଛି ନେଇ। ମୋର୍ ମା ରାଣୀ ପେଲା ମୋକେ ଇ କୁଲେ କଲାନି, ସେ କୁଲେ ବି କଲାନି। ମୁଇଁ ମାଛେ ହେଲିନି କି ମତ୍ସ୍ୟ ବି ହେଲିନି, ମେଜି ନେ ହେଲିନି କି ମନୁଷ ନେ ବି ହେଲିନି। ମୋର୍ ତ ପ୍ଲସ୍ ଆର୍ ମାଇନସ୍ କ୍ୟାନସଲ୍ ହେଇଯାଇଛେ। କାଁ କରବି? ହେ ମୋର୍ ମା ରାଣୀ ଏକା ମୋକେ ପେଲା ଏନ୍ତି କଲା। ନାଇଁ, ନାଇଁ, ନାଇଁ। ମୁଇଁ ମୋର୍ ମାର୍ ଦୋଷ୍ ନେଇସେ। ଇଟା ମୋକେ ଉପରବାଲା ପଠେଇଛେ। ହେ ଉପରବାଲାର ଏକା ଦୋଷ୍। ଇତି ମୋର୍ ମା ବୁଆ ଦୋଷ୍ ନେଇ ଏ ମା। ହୋ ଏ ଗୋ, ଏ ମା ଉପରବାଲା, ଇଟା ଭଲ୍ କଲ କାଏଁ, ଆମକେ 50-50 କଲା। ହୋ ଏ ଗୋ, ଏ ମା ଉପରବାଲା, କାଏଁ ଜନମ କଲ। ହୋ ଏ ଗୋ, ଏ ମା ଉପରବାଲା, କାଏଁ କରମ କଲ। କରିଦେଲ ମା, କରିଦେଲ ମା, କରିଦେଲ ମା, ଆମକୁ ବଦନାମ, ବଦନାମ, ବଦନାମ। ହରେ ରାମ, ହରେ ରାମ, ହରେ କୃଷ୍ଣ, ହରେ ରାମ, ହରେ ରାମ, ହରେ ରାମ, କୃଷ୍ଣ କୃଷ୍ଣ, ହରେ ରାମ। ମାରେ, କେତେ ବେଲ୍ ହେଇଗଲା, କିଛି ଜଣା ନାଇଁ ପଡୁଛି। ଏ ମା, ହେ ପିଲା ଟୁକେଲ୍ କେନେ ଗଲେ? ହେ ପିଲା ଟୁକେଲ୍ ଛୋଟ ଛୋଟ ବେଲୁନ୍ ମୁଇଁ ପୋଷିଛେଁ, ପାଲିଛେଁ। ଏ ସକାଲୁନ୍ କେନେ ଗଲେ ଯେ ରେ ମା? ତାକ ଦେଖା ନାଇଁ, ଦର୍ଶନ ନାଇଁ। କାହିଁ ଗଲେ ଯେ? ଏନେ ଟୁକେଲ୍ ଖେଲେ ପଲଉଛେ, ପିଲା ଖାଇକରି ପଲଉଛେ। ଏ ରଞ୍ଜିତ ଲାଲା, ଏ ନାନୀ ପ୍ରିୟା, ରଞ୍ଜିତ ଲାଲା, ଏ ନାନୀ ପ୍ରିୟା, ଏ ମା, ତମର ପଡ଼ାକେ ଯାଇଛେଁ କେଁ ଗୋ ମୋର୍ ପ୍ରିୟା? ଏ ରଞ୍ଜିତ ଲାଲା, ପିଲା ମୋର୍ ସଙ୍ଗେ ସଙ୍ଗେ କେନେ ଗଲା? ରଞ୍ଜିତ ଲାଲା, କାହିଁ ଗଲୁ ରେ ପିଲା? ଏ ରଞ୍ଜିତ ଲାଲା! ବାବା, ଘେନ ମୋର ଭକ୍ତି ଭରା ପ୍ରଣାମ। ହେ ବାବା, ଆରେ କାହିଁକି ମାରିଲ? ଆରେ ମୋର୍ ଗେହ୍ଲା ଭଣଜା ରଞ୍ଜିତ ଲାଲା। ମାମା। ମୁଇଁ ତୋର ମାମା ନିସେ ରେ। ଆଉ? ମୁଇଁ ତୋର ନାନା, ନାନା, ନାନା। ସେଇ ଏକା କଥା ମାମା, ସେଇ ଏକା କଥା। ଆରେ ମୋର୍ ଗେହ୍ଲା ଭଣଜା। ମାମା। ମରି, ଏ ସକାଳୁ କେନେ ଯାଇଥିଲୁ ଧନ? ଏ ମାମା, ମୁଁ କୁଆଡ଼େ ଯିବି ମାମା? ସେଇ ରାଜ ଉଆସକୁ ବୁଲିବାକୁ ଯାଇଥିଲି। ମରି, ମରି, ଦେଖ ରେ ଦେଖ, ଆଜ୍ ମୋର୍ ଭଞ୍ଜା ରାଜଉଆସକେ ଯାଇଛେ। ଆରେ ମୋ ଗେହ୍ଲା ଭଣଜା। ମାମା। ରାଜଉଆସକେ ଗଲୁ ରେ ଧନ, କେଁ କେଁଟା ଦେଖିଛୁ? ଏ ମାମା, ପୁରା ସବୁ କିଛି ଦେଖିକି ଆସିଛି ମାମା। କେତେ ସୁନ୍ଦର ସୁନ୍ଦର ଜିନିଷ ଦେଖିକି ଆସିଛି। ହେଲେ ଏ ମାମା। ଆରେ ମୋ ଗେହ୍ଲା ଭଣଜା। ତମେ ମତେ ବେଶୀ ଭଲ ପାଅ ନା? ମାରେ, ତୋକେ ଛାନା ନାଇଁ ଦେଲେ ପେନ୍ ଟୁକେ ନାଇଁ ପିଇପାର୍ ମୁଇଁ। ତୋକେ ବହୁତ ଭଲ ପାଏସି ରେ, ମୋର୍ ଗେହ୍ଲା ଭଣଜା। ମୋ ମାମା ପରି କିଏ ହବ? ହେଲେ ଏ ମାମା, ତୁମକୁ ଗୋଟିଏ କଥା କହିବି ବୋଲି ଭାବୁଛି। ଆରେ ମୋର୍ ଗେହ୍ଲା ଭଣଜା। ମାମା। ପିଲା ଲାଜୁଛି। ଏ ମାମା। ନାନା ନାଇଁ ବୋଲୁ। ନାନା ନାଇଁ ବୋଲୁ। ଏ ନାନା। ନାନା। ମୁଁ ତୁମକୁ ଗୋଟିଏ କଥା କହିବି ବୋଲି ଭାବୁଛି। ମାରେ, ଗୋଟେ କାଏଁ ଯେ 10ଟା ବି କହ, ଏ ତୋର୍ ଫୁଲ ନନା ସମ୍ଭାଳବା। ସତ କହୁଛ? ହଁ। ଏ ନାନା। ଆରେ ମୋର୍ ଗେହ୍ଲା ଭଣଜା। ଆମେ ତ ଜାଣିନୁ ନାନା। 3 ବର୍ଷ ହେଇଥିଲା, ମୋ ଭଉଣୀକୁ ହେଇଥିଲା ମାତ୍ର ବର୍ଷାଏ। ହେଲେ ଆମେ ତ ଜାଣିନଥିଲୁ, ତମେ ସେଇ ମନ୍ଦିର ବେଢ଼ାରୁ ଉଠେଇ ଆଣି ପାଲି ପୋଷି ମଣିଷ କଲ। ହେଲେ ଆଜି ଯେତେବେଳେ ହେଇଗଲା 25 ବର୍ଷ, ସେଇ ଆମ ମା କିଏ, ଆମ ବାପା କିଏ, ଆମେ ତ ଜାଣିନୁ ମାମା। ହେଲେ କୁହ ମାମା, କୁହ, ଆମ ମା କିଏ, ଆମ ବାପା କିଏ? ହେ ଭଗବାନ, ହେ ପ୍ରଭୁ, ଇ ପିଲା ଛୋଟା ବେଲେ ଯେ ମୋର୍ ମା କିଏ, ମୋର୍ ବାପା କିଏ ନି କହେଲା, ଏବେ 25 ବର୍ଷ ହେଲା କି ମୋର୍ ମା କିଏ, ମୋର୍ ବାପା କିଏ ବୋଲୁଛେ। ମୁଇଁ ପିଲାକେ କେନ୍ତାକେ ଠକସି? ନାଇଁ, ନାଇଁ, ନାଇଁ। ମୁଇଁ ହଉଛେଁ ଅକରେଣ୍ଟା, ମୁଇଁ ହଉଛେଁ ଚୁଚାରେଣ୍ଟା। ମୁଇଁ ଲୋକର୍ ଖଲ୍ କାରଣେ ଇ ଘରର୍ କଲିକେ ସେ ଘରକେ ନେସି, ଏତାର୍ କଲିକେ ତାକେ ଜୋଟାସି। ହେନ୍ତା ନାଇଁ କଲେ ମୋର୍ ପେଟର୍ ଭାତ୍ ନାଇଁ ଜିରେ। ଇ ପିଲାକେ ହେଲା ନେଲା କଥା ଜୁଟି ଦେବି। ମୋର୍ କଥାକେ ସତ୍ ଭାବବା। ଏଇ ମାମା, ସେପଟେ କଣ ଯାଇ ଟୁବୁର ଫୁସୁର ହେଉଛ? ଶୀଘ୍ର କୁହ, ମୋ ମା କିଏ, ମୋ ବାପା କିଏ? ନାଇଁ, ନାଇଁ, ପିଲା ଲଗେ କାନ୍ଦି କରି ଫଟ୍ କଲେ ଏକା ମୋର୍ କଥାକେ ବିଶ୍ୱାସ କରବା। ଏ ମାମା! ଆରେ କାନ୍ଦୁଛ କାହିଁକି ମାମା? କୁହ ମାମା, କାହିଁକି କାନ୍ଦୁଛ? ମାମା। କହିବି, କହିବି। ତୋ ମା ବାପାର କଥା ଶୁଣିଦେଲେ ମାମା। ତୋର ପାଦର ମାଟିଟା ଖସି ଯିବାରେ ଧନ। ଖସି ଯାଉ ମୋ ପାଦ ତଳର ମାଟି। ତୋ ମା ବାପା କଥା ଶୁଣିଲେ ତୋର ମୁଣ୍ଡରେ ଚଡ଼କ ପଡ଼ିଯିବ ରେ ରଞ୍ଜିତ ଲାଲା। ପଡ଼ିଯାଉ ମୋ ମୁଣ୍ଡ ଉପରେ ଚଡ଼କ। ହେଲେ ଏ ମାମା, ସେଇ ମୋ ମା ବାପାର କଥା ହିଁ ଜାଣିବାକୁ ଚାହେଁ। କୁହ ମାମା, କୁହ। ଶୁଣ। ମାମା। ତୋର ମା, ତୋର ବାପା ଗୋଟିଏ ଛୋଟିଆ ଭୁଲ କଲେ। ମାମା। ସେଇ ଭୁଲ ଲାଗି ଏଇ କର୍ଣ୍ଣାଟକର ମହାରାଜା ମାମା। ପ୍ରତାପ ସେନ। ମାମା। ତୋର ବାପାକେ କାରାଗାର ଭିତରେ ଭର୍ତ୍ତି କରିଦେଲା ରେ। ମାମା। ତୋର ବାପା କାରାଗାର ଭିତରେ ହାଅର୍ନ, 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 ହାଅର୍ନ ବୋଲି ମରିଗଲା ରେ ରଞ୍ଜିତ। ହେ ବାବା। ବାବା। ଆରେ ମୋର ଗେହ୍ଲା ଭଣଜା, ତୋର ବାପାର କଥାକେ ଶୁଣିକରି ମାମା। ତୋର ମା ଏ ମାମା। ଝୁରି, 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 ସେ ବି ଆର୍ ପାର୍‌କେ ପଲେଇ ଗଲା। ନାଇଁ ବାବା। ମାମା। ଥରେ ଖାଲି କହିଦିଅ ମାମା, ଆପଣ ମିଛ କହୁଛନ୍ତି ବୋଲି। ଆରେ ମୋର ରଞ୍ଜିତ ଲାଗିନା ବଲ ଗେହ୍ଲା ଭଣଜା। ମାମା। ଏ ତୋର ଫୁଲ ନୁନା କେବେ ମିଛ ନାଇଁ କହେ। ଏ ମାମା, ଥରେ ଖାଲି କହିଦିଅ ଏ କଥା ମିଛ ବୋଲି। ଆରେ ମୋ ଲାଲା। ମାମା। ତୋର ମା ବାପାର ପ୍ରତିଶୋଧ ନେବି। ମାମା। କଣ କହିଲ? ମୋ ମା ବାପାର ପ୍ରତିଶୋଧ ନେବି? ଆରେ ମୋର ଗେହ୍ଲା ଭଣଜା। ଏ ମାମା, ସେଇ ମୋ ମା ବାପାର ପ୍ରତିଶୋଧ ମୁଁ କେମିତି ନେବି ମାମା? କୁହ। ତୋର ମା ବାପାର ପ୍ରତିଶୋଧ ନେବୁ? ମାମା। ଠିକ ଅଛେ, ଏ ତୋର ଫୁଲ ନୁନା ପ୍ଲାନ ବତାବା। ଏ ମାମା। ଆଗକୁ ଅଛେ ରାକ୍ଷୀ ପୂର୍ଣ୍ଣିମା। ମାମା। ସେଇ ରାକ୍ଷୀ ପୂର୍ଣ୍ଣିମା ଦିନେ ମହାରାଜା ପ୍ରତାପ ସେନ ମାମା। ଧୁମଧାମରେ ପାଳନ କରିବ। ହେ ମାମା। ସେଇ ପାଳନ ଦିନରେ ମୋର ଗେହ୍ଲା ଭଣଜା, ମାମା। ସେଇ ରାଜାର ମୃତ୍ୟୁ ହେବ। ଏ ମାମା। ହଁ। କଣ ଆଇଡିଆ ଦେଲ ମ? ଆଗକୁ ଅଛି ରାକ୍ଷୀ ପୁନେଇ, ଆଉ ସେଇ ରାକ୍ଷୀ ପୁନେଇ ଦିନ ସେଇ ରାଜା ପ୍ରତାପ ସେନର ପରିବାରଟାକୁ ମୁଁ ଛାରଖାର କରିଦେବି। ଆରେ ମୋର ଗେହ୍ଲା ଭଣଜା ରଞ୍ଜିତ। କଲେ ବଲେ କୌଶଲେ ସେଇ ରାଜ ସିଂହାସନଟା ହାସଲ କରିବି। ଆଉ ସେଇ ମୋ ମା ବାପାର ପ୍ରତିଶୋଧ ମୁଁ ନିଶ୍ଚୟ ନେବି। ଏ ମାମା। ଆରେ ମୋ ଧନ। କଥାରେ ଅଛି, ହଁ? ନା ରହିବ ବାଉଁଶ, ନା ବାଜିବ ବାଉଁଶୁରୀ। ଏ ମାମା। ହଁ? ମାମା। ଆରେ ମୋର ଲାଲା ଭଣଜା। ଭାରି ଭୋକ ଲାଗୁଛି ମାମା, କିଛି ଟିକେ ଖାଇବାକୁ ଦବ? ବେଡ଼ାଟା ଲାଜୁଛେ। ଏ ମାମା। ନାନା ନି ବାଲୁ, ନାନା ନି ବାଲୁ। ଏ ନାନା, ଚାଲ କିଛି ଖାଇବାକୁ ଦବ। ଆରେ ବଣଜା, ଯା ରେ ମା ଖାଇବୁ। ତୋକେ ଛଅକେ ନଅ କରି କରି ବନେଇକେ ରଖିଦିଛେଁ। ଓହୋ। ଏକଲା ନାଇଁ ଖାଇବୁ। ନାନା। ତୋର ସେ ସାନ୍ଟା ଭଏନ୍ ପ୍ରିୟା ଲାଗି ରଖିଦେଇଥିବୁ। ଓ, କଣ କହୁଛ ନାନା? ମୁଁ କେବେ କଣ ଏକୁଟିଆ ଖାଇଛି? ଆରେ ସେ ମୋ ଭଉଣୀ ହିଁ ମୋ ଜୀବନ। ତାକୁ ଛାଡ଼ି କେବେ କଣ ମୁଁ ଏକୁଟିଆ ଖାଇଛି? ଆଜି ବି ମୁଁ ତା ସହିତ ହିଁ ଖାଇବି। ରେ ନାନା। ହଁ? ଆସୁଛି ନାନା, ଆସୁଛି। ବାଇ ବାଇ। ହେ ମା, ପିଲା ମୋର୍ କଥାକେ ସତ୍ ଭାବିଦେଲା। କାଏଁକି ମୁଇଁ ତାର୍ ଲଗେ କାନ୍ଦିଦେଲି। ସେ ମୋକେ ଛୋଟ ବେଲୁ ମା ଭଳିଆ ମାନୁଛି। ସେଥିର୍ ଲାଗି ମୋର୍ କଥାକେ ବିଶ୍ୱାସ କଲା। ଏଇ ପ୍ରତାପ ସେନର ମହାରାଜାର ମୁଇଁ ହିଁ ତା ପ୍ରତିଶୋଧ ନେବି। ମୋର ମା ବାପାକେ ଯେତେ କନ୍ଦେଇଛେ, ସେ କଥାକେ ହେତେ ଦେଲେ ମୋର୍ ଛାତିଟା ଫାଟି ଯାଉଛେ, ମୋର୍ ଆଖିର୍ ବାଟ ପେନ୍ ବାହାରି ଯାଉଛେ। ରେ ପ୍ରତାପ ସେନ ମହାରାଜା, ମୋର ଜେଜେ ବାପାର ବାପାକେ ରଙ୍ଗ ସଜେଇଥିଲା। ମୋର୍ ଜେଜେ ବାପାକେ ବି ହେ ପୁଅ ରଙ୍ଗ ସଜାଲା। ମୋର୍ ବାପାକେ ବି ହେ ବେଠିଆ ରଙ୍ଗ ସଜେଲା। ଏବେ ମୋକେ ରଙ୍ଗ ସଜେଇଛେ। ମୋକେ ଖଟେଇ ଖଟେଇ ମୋର୍ ଜୀବନକେ କନ୍ଦେଇ ଦେଲା ନା। ରେ ପ୍ରତାପ ସେନ ଭକୁଆ ରାଜା, ମୋର୍ ନାଁ ହଉଛେ ଫୁଲମତି। ତୋର ମତିଟା ଭରମି ଯିବା ରେ ଭକୁଆ ରାଜା। ଜାନିଥା, ଏ ପାଣି ପିଇବ ଛାନି, ପାଣି ପିଇବ ଛାନି, ଏନ୍ତି ପୁଡ଼ିଆନି ଜାଲରେ ଛନ୍ଦି ଦେବେ ରେ ରଜା। ପଛକେ ପାରବୁ ଜାନି ରେ, ପଛକେ ପାରବୁ ଜାନି। ଏଥରେ ହେ ରଜାର ପ୍ରତିଶୋଧ ମୁଇଁ ନେବି, ମୋର୍ ପିତୃ ଉଦ୍ଧାରଣ କରବି। ଇ ଭଞ୍ଜାକେ କେଁଠା ଲାଗି ପୋଷିଛେଁ, ହେ ରଜା ଲାଗି ପୋଷିଛେଁ। ର ରେ ଭକୁଆ ରଜା, ଛାନିନେ ଫଲିଛେ ଲାଉ, ଏ ଛାନିନେ ଫଲିଛେ ଲାଉ। ଏନ୍ତା ମନ୍ଦର ଗୋଟେ ମାରିଦେବି ରେ ଭକୁଆ ରଜା। ଛାଡ଼ି ଯିବା ତୋର ଭାଉ ରେ, ଛାଡ଼ି ଯିବା ତୋର ଭାଉ। ଠିକ୍ ଅଛି, ଇଥର ଯାଏସି। ହେଲା ନେଲା କଥା କହିଦେଲା କେ ପିଲା ଷଣ୍ଢ ପାଲଟି ଯାଇଛେ। ମୋର୍ କଥାକେ ବିଶ୍ୱାସ କଲା ଯାଇଛେ। ତାର୍ ପଛ୍ ପଛ୍ ମୁଇଁ ଲାଗିଥିବି। ମୁଇଁ ହେଇଯିବି ମହାଭାରତର ଶକୁନି। ମୋର୍ ଭଞ୍ଜାକେ ସଜେଇଦେବି ମହାଭାରତର ଦୁର୍ଯ୍ୟୋଧନ। ଠିକ୍ ଅଛି, ଯାଏସି ମା। ଏ ମା କେଁ କରେ ଶଗଡ଼, ଗର ଗର ମଟର, କେଁ କରେ ଶଗଡ଼, ଗର ଗର ମଟର, ଚୁକୁ ଚୁକୁ ଚାଲେ ରେଲ ଗାଡ଼ି ରେ। ମୁଇଁ ତ ବୀରାମାଲର ଫୁଲ ମାଲତୀ, ବୀରାମାଲର ଫୁଲ ମାଲତୀ। ମଲା, ମଲା, ମଲା ରେ, ଯାଦୁ ପଡ଼ିଛେ ଯେ। ମାଲତୀ, ଏ ମାଲତୀ, କାହିଁ ଗଲୁ ଗାଇ କବାଟ ଝରକାକେ ଖୁଲା କରି ଦେଇ କରି? ଇ ମାଇଝିକେ ପାରି ନାଇଁ ହୁଏନ। ଇ ଘରେ ଅଛେ କି କେନ ବୁଲି ଯାଇଛେ ଯେ। ମାଲତୀ, ଏ ମାଲତୀ, ନାଇଁ ନ, ନାଇଁ ନ, ନାଇଁ ନ। ଇ ମାଇଝି ଘରେ ନାଇଁ ନ। କାଏଁ ବୁଦ୍ଧି କରବି ରେ ଭଗବାନ? ଇ ମାଇଝି ଇ ଘର୍ ସେ ଘର୍, ଇ ପରା ସେ ପରା, ଇଟା ବୁଲୁଥିସି ନ। କାଏଁ ଦଶା ହେଲା? ଆଜି ଆସୁନ ଖାଏ। ଗୋଟେ ପାହାର ନାଇଁ ଦେଇଛେ ବେଲେ, ମୋର୍ ନାଁ ବି ଚକ୍ରଧର ନାଇଁ ସେ ଆଏ। ଆସୁ, ତାର୍ ଦିନେ କେ ମୋର୍ ଦିନେ। କାହିଁ ଗଲା ଇ କବାଟ ଝରକାକେ ଖୁଲା କରି ଦେଇ କରିଛେ। ମାଲତୀ! ଏ ମାଲତୀ! ଆରେ କାହିଁ ଗଲୁ ରେ? ମାଲତୀ! ଆରେ ବେଲେ, ଇ କବାଟ ଝରକାକେ ଖୁଲା କରି ଦେଇ କରି କାହିଁ ଯାଇଛୁ ଗା? ଏ ମା, ମୁଇଁ ସେ ଆମର୍ ଖେତ୍କେ ଝାର୍ ଘିଚି ଯାଇଥିଲି ଗୋ। ଯେ ହେଟା କବାଟ ଝରକାକେ ଖୁଲା କରି ଦେମୁ କେ ଗା? ଏ ମା, ଇ ଗାଁର୍ ସାନେ ସୁରୁ ଖେଲୁ ରହେଲେ ଯେ ମୁଇଁ କପାଟ୍କେ ମେଲା କଲି ଆର୍ ଗଲି। ପାରି ନାଇଁ ହେଲା ରେ ବୁହା ଇ ମାଇଝିକେ। ଇ ସାନେ ସୁରୁ ଖେଲୁଥିଲେ ବୋଲି କବାଟ୍କେ ଖୁଲା କରି ଦେଇକରି ଭାଗି ଯାଇଛେ। ଏ ବୁଆ, ହେଲା ଗୋ ହେଲା, ଆର୍ ରିଗା ନାଇଁ ହୁଅ ନା, ଆର୍ ଦିନ ଏନ୍ତା ଭୁଲ ଭାଟକା ନାଇଁ ହୁଏ। ଇହାଦେ ଶୁନ୍ ନ ଘା। ହଁ। ଆମେ ତ ଚାଷୀ ମୂଲିଆ ଲୋକ୍ ଆଏ। ଏ ବୁଆ, ହଏ ତ। ଖେତର୍ କବାର୍ ନାଇଁ କଲେ ଆମର୍ ପେଟ୍ ପୁରବା କିରେ ବେଢ଼େଇ? କେ ସେ ନାଇଁ ବଲିଛେ ଯେ ଗୋ? ହେ କଥା ତ କହୁଥିଲି ନା। ହଏ। ଇହାଦେ। ହଁ ଗୋ। ବେଲ୍ ଯାଇ କେତେ ହେଲା? ହଏ ତ। କାଁ ହେଲା ଯେ, ଖେତ୍କେ ନାଇଁ ଯିବ ନା କି? ଆରେ ଖେତ୍କେ ନାଇଁ ଗଲେ ପେଟ୍ ପୁରବା କାଏଁ? ହେଟା ତ। ମାଲତୀ ରେ। ହଁ ଗୋ। ଇ ଜଙ୍ଗଲ ତରର୍ କୁରେ ଛୁପା ମହକୁଛେ ରେ ଆଜ, ମହକୁଛେ ରେ ଆଜ। ମାଲତୀ। ଏ ମା, କାଁ ହେଲା ଗୋ? ଇ ମନ୍ ଲଗାଇ କରମ୍ କଲେ ଦୁଃଖ ନାଇଁ ମାଡ଼େ ପାସ, ଗା ଦୁଃଖ ନାଇଁ ମାଡ଼େ ପାସ। ମାଲତୀ ରେ। ଏ ମା, କହ ନି ଯେ। ଇ ଚାଷୀ ଘରର୍ ପିଲା ମୁଇଁ ରେ, ଇ ଚାଷୀ ରକ୍ତେ ଗଢ଼ା ସରି, ଇ ଚାଷୀ ରକ୍ତେ ଗଢ଼ା ସରି। ଚାଷ କାମ କରି ଦିନ ଯାଉ କଟେଇ, ଚାଷ କାମ କରି ଦିନ ଯାଉ ବିତେଇ, ଚାଷ କାମ କରି ଦିନ ଯାଉ କଟେଇ, ଚାଷ କାମ କରି ଦିନ ଯାଉ ବିତେଇ। ମାଲତୀ ରେ। ଏ ମା, କହ। ଚାଷଟେ ଆମ ଧନ୍ଦା ସଜନୀ ରେ, ଚାଷଟେ ଆମ ଧନ୍ଦା। ଚାଷ କରି ଆମେ ପାଲୁ ଇ ଜଗତେ, ଚାଷ କାମେ ମନ ବନ୍ଧା। ତେହିନୁ ଚାଲବୁ ହେଇ ରସାଲି ରେ, ତେହିନୁ ଚାଲବୁ ହେଇ। କଷ୍ଟ କଲେ ସିନା ମିଲବା ତୁଇନ, ବିଧିର ବିଧାନ ଏହି। ଏ ଜଗା କାଲିଆ, ଏ ଜଗା କାଲିଆ, ତମର ପାସେ ଶରଣ ପଶି ମାଗୁଛେ ମୁଇଁ ଦୁଆ ହୋ, ମାଗୁଛେ ମୁଇଁ ଦୁଆ। ଇ ଚାଷୀ ଘରର ପିଲା ମୁହିଁ ରେ, ଇ ଚାଷୀ ରକ୍ତେ ଗଢ଼ା ଶରୀ, ଇ ଚାଷୀ ରକ୍ତେ ଗଢ଼ା ଶରୀ। ଚାଷ କାମ କରି ଦିନ ଦେଉ କଟେଇ, ଚାଷ କାମ କରି ଦିନ ଦେଉ ବିଟେଇ, ଚାଷ କାମ କରି ଦିନ ଦେଉ କଟେଇ, ଚାଷ କାମ କରି ଦିନ ଦେଉ ବିଟେଇ। ମାଲତୀ ରେ। ଏ ମା, କହନି ଯେ। ଇଆଡ଼େ ଦେଖୁଛୁ କି ନାଇଁ ଗା? ହଁ। ଟିପ୍ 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 ବେଲ୍ ଉଠୁଛି। ହଏ ଗୋ। ସମୟ ବି ଧୀରେ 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 ଗଢ଼ି ଯାଉଛି। ହଏ ତ ମା। ଇହାଦେ ହଁ। ମତେ ଖେତ୍କେ ଯିବାର ଅଛେ ରେ। ହଁ। ଶୁଣୁଛୁ? ହଁ। ଆମର ସେ ବଡ଼ମୁଡ଼ା ହିରନା ମାଟ୍ ଟିକେ ମୁଇଁ ଚଗାଇ ଦେମି, ଆର୍ ତୁଇ ଯାଇକରି କାନ୍ଦୁଲ ଟିକେ ରୋପି ଦେବୁ ନା। ଏଟା ତ ମୁଇଁ ବି କହୁଥିଲି କେଁ ଗୋ। ହଁ, ଶୁନ୍ ନ ଘାଏ। ହଁ। ଯା, ରପା ଆର୍ ହେ ଝୁଡ଼ି ଧରି କରି ଆସବୁ। ମୁଇଁ ଖେତ୍କେ ଯିମି। ଏ ମା, ଏନ୍ ଦଉଛି ଗୋ, ଏନ୍ ଦଉଛି। ହଁ। ଇ ମାଇଝିକେ ଆରେ ପାରି ନାଇଁ ହୁଏ ନା ଭଗବାନ। ଇଟାକେ ତ ଆଣିଆ କହିଲେ ଖାଣିଆ ବୁଝୁଛେ, ଆର୍ ଖାଣିଆ କହିଲେ ଆଣିଆ ବୁଝୁଛେ। କାହେଁ ଦଶା ହେଲା? ହଁ, ହଁ। ଆନ୍, ଆନ୍। ଇହାଦେ ହଁ। ମୁଇଁ ଖେତ୍କେ ଯାଇଛେଁ ନା। ଶୁନ୍ନୁ ଗା। ହଁ ଗୋ। ଭୋକ୍ ଲାଗୁଛେ ରେ, ବାସି ମୁଠେ ଆନବୁ। ଏ ମା, ଆଇନ୍ ଦେମି ଗୋ, ଜଲଦି କରି ଆଇନ୍ ଦେମି। ହଁ, ଇହାଦେ। ହଁ। ସେ ଶୁଖୁଆ ମାଛ୍ ଗୋଟେ ପୋଡ଼ାଇ କରି ଆନବୁ ରେ ବେହେଇ। ଏ ମା, ଆଇନ୍ ଦେମି ବୋଲଛେଁ। ହଁ, ଆରେ ଭେଜରା ଭେଜରା ଚଟନି ବାଟବୁ। ହଁ। ଧନିଆ ପତର ଟିକେ ଡାଲବୁ ଆର୍ କଞ୍ଚା ମିର୍ଚା ଡାଲି କରି ଭେଜରା ଚଟନି ଟିକେ ବାଟି କରି ଆଣିଦେବୁ। ଠିକ୍ ଅଛି ଗୋ। ଠିକ୍ ଅଛି, ମୁଇଁ ଯାଉଛେଁ ନା ଖାଇ। ଇହାଦେ। ହଁ। ଲେଟ୍ ନାଇଁ କରବୁ ନା? ହଁ, ହଁ। ମୋର୍ ପଛେ ପଛେ ବାସି ଧରି କରି ଆଇବୁ। ଠିକ୍ ଅଛି ଗୋ। ହଁ, ମୁଇଁ ଯାଉଛେଁ। ଯାଅ ତ। ହଁ, ହଁ, ହଁ। ମାମା, କଣ ନ ଦିଶୁଛୁ ଗୋ? ଏଇ ସୁନ୍ଦରୀଟା କିଏ ମାମା? ଆରେ ରଞ୍ଜିତ ଲାଲା। ମାମା। ହେଟା ହଉଛି ସେ ମଙ୍ଗଲୁର ବହ ଏ। ମଙ୍ଗଲୁର ବହ। ହଁ, ସେ ଚକ୍ରଧର ଚାଷୀର ମେହେତି ଏ। ଏ ମାମା, ହଁ? ସେଇ ଶଳା ଚାଷୀର ସ୍ତ୍ରୀ ଏତେ ସୁନ୍ଦରୀ ଦିଶୁଛି। ମାମା, ମା କସମ, ମାଲଟା ଯେମିତି ହେଇଛି। ଆରେ ମୋର୍ ଗେଲ୍ଲା ଭଣଜା। ମାମା। ଏଟା ତ ବୀରା ମାଲର ମାଲ ତ, ମାଲଟା ଝାକାସ କରୁଛି। କଣ କହିଲ ମାମା? ଏ ମାମା। ଆରେ ରଞ୍ଜିତ ଲାଲା। ମାମା। ତୋର ନଜରଟା ଟୁକିର ଉପରେ ପଡ଼ିଗଲା। ଓ ମାମା। ଆରେ ମୋର୍ ଧନ। ମାମା। ପଲସା ଫୁଲ ବାସନା ଇନା ଦେଖିଲେ ସୁନ୍ଦର ଦିଶସି। ପଲସା ଫୁଲ ବାସନା ଇନା ଦେଖିଲେ ସୁନ୍ଦର ଦିଶସି। ମାମା। ଇ ଯୁବା ବୟସ ଥି ବିହାର କଲେ ଦେହଟା ଫୁର୍ତ୍ତି ଲାଗ୍ସି। କଣ କହିଲ ମାମା? ଏ ମାମା, ହଁ? ଆଉ ମୁଁ ରହିପାରୁନି ମାମା। ତା ଦେହରେ ମୋ ଦେହଟା ଯେମିତି ଟଚ୍ ହେଇଗଲା ନା, ମୋ ଦେହଟା କେମିତି ରିମଝିମ ହେଇଗଲା ମାମା, ରିମଝିମ ହେଇଗଲା। ହେଲେ ଏ ମାମା, ହଁ? ସେଇ ମାଇକିନାଟାକୁ କେମିତି ହେଲେ ପାଇବି? ବେଡ଼ା ଲାଜୁଛି। ମାମା। ନା, ନା, ନି ବୋଲୁ। ନା, ନା, ନି ବୋଲୁ। ଏ ଲାଲା, ଜାଣିଛ ନା? ଠିକ ଅଛି, ତୁଇ ଚିନ୍ତା ନାଇଁ କର। ଏ ତୋର ଫୁଲ ନନା ଅଛି। ଲାଲା। ହଁ? ହେଇ ଚକ୍ରଧର ଚାଷୀ। ଲାଲା। ତାର ଖେତକେ ମେଟବଇ ଯିବା। ଏ ଲାଲା। ଏଇ ତାର ମେଜି ତ ବାସି ଧରି କରି ନି ଦେବା। ଲାଲା। ତୁଇ ଆରି ମୁଇଁ ହେ ନାଲେ ଜଗିଥିମୁ। ଲାଲା। ହେଇ ତୁଇ ଟୁକିଲ ଆସଲା ବେଲେ ବହି କରି ନି ଯିମୁ। ଏ ଲାଲା, କଣ ଆଇଡିଆ ଦେଲ ମା? ଆଜି ସେଇ ମାଇକିନାଟାକୁ ପାଇବାକୁ ମୁଁ ବହୁତ ଖୁସି ଅଛି ମାମା। ଯେମିତି ହେଲେ ସେଇ ମାଇକିନାଟାକୁ ମୋ ନିଜର କରିବି। ଜାଣିଛ ନା ମାମା? ହଁ। ମୋର ସେଇ ଗୋଟିଏ ମନ୍ତ୍ର, ସର୍ବେ ଭବନ୍ତୁ ସୁଖିନଃ। ଅର୍ଥାତ୍ ସମସ୍ତେ ସୁଖରେ ରୁହନ୍ତୁ। ଏ ଲାଲା। ଆରେ ମୋର୍ ଗେଲ୍ଲା ଭଣଜା ରଞ୍ଜିତ ଲାଲା। ଲାଲା। ଆଁ? ଆହୁରି ବେଶୀ ସମୟ କରିବାନି ଲାଲା, ନହେଲେ ସେଇ ମାଇକିନାଟା ଚାଲି ଯାଇପାରେ। ଚାଲ ଶୀଘ୍ର ଯିବା। ମୁଁ ଆଗରେ ଯାଉଛି, ମୋ ପଛରେ ଆସ। ଠିକ୍ ଅଛି। ଇଥରେ ମୋର୍ ପାଲାନଟା ସିଧା ରାସ୍ତାକେ ଯିବା। କାଏଁଯେ ଇ ମୋର୍ ରଞ୍ଜିତ ଲାଲା ଭଣଜା, ହେଇ ଚାଷୀର୍ ମେଜି ଉପରେ ନଜରଟା ପଡ଼ିଗଲା। ପିଲା ତ ଦେଖିଦେଲାକେ ଷଣ୍ଢ ପାଲଟି ଯାଇଛେ। ହେ ଟୁକିଲକେ ନେଇ ଛାଡ଼େ। ଯଦି ହେ ଟୁକିଲକେ ବହି କରି ନିଗଲେ, ଚାଷୀ ତ ନାହିଁ ନେ କରବା, ରଜା, ମନ୍ତ୍ରୀ, ମେମ୍ବର, ସରପଞ୍ଚକେ ଡାକବା। ସେତେବେଲେ ସବୁ କଥାଟା ଜଣା ପଡ଼ିଯିବା। ଠିକ୍ ଅଛେ, ଠିକ୍ ବାଟକେ ଯାଉଛେ। ନାଇଁ, ପିଲାର ପଛ୍ ପଛ୍ ମୁଇଁ ଲାଗି ରହେସି। ଜେସି ମା ଗଲା ଅଛି, କେନ୍ତା କରବା ଯେ? ସେ ଖେଲାନ। ଇ ମାଇଝି ମୋର୍ କଥା ଶୁନଲା କି ନାଇଁ ଶୁନି ଗା? ବାସି ମୁଠେ ଆନବା ଲାଗି କହିଥିଲି ଯେ 12-1 ବଜେଇ ଦେଲାନ। ଆଜି ଆସୁନ ଘାଏ, ତାର୍ ଦିନେ କି ମୋର୍ ଦିନେ। ତାର୍ ବୁଆ ମା ଘରକେ ଗଲେ ଯାଉ ପଛକେ ଦେସି ନ ଘାଏ। ଆଜି ଆସୁ, ଯାଏସି ନ ବୁଆ। ହେ, ବଉଲ୍ ଗଛ୍ ତଲେ ଟିକେ ବିଶ୍ରାମ କରମି। କାଇଁ ବେଡ଼େଇ ବେଡ଼େଇ ପରେ ଆସୁ ଗା? ଏ ମା, କାଁ ହେଲା? ଇ ବାସି ଖରିକେ ଧରିଛେ ଆର୍ ମୋର୍ କୋଲେ ଆସିକରି ଜୋଗରେଇ ହଉଛେ। ଏ ବୁଆ, ତମକେ ଖାଇବାକେ ଆନି ଦେଇଛେ କା, ଆସ ଖାଇବ। ଇହାଦେ ଇ ବେଲ୍‌କେ ଟିକେ ଭଲ୍ ଭାବରେ ଦେଖ ତ। ଟିପ୍ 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 ବେଲ୍ ସେ ଉଦୁଛେ କି ବେଲ୍ ଯାଇକରି ମୁଠ୍ ସେ ଖେଲାନ ଯେ ମୁଇଁ ଜାନି ନାଇଁ ପାରବାର୍। ଏ ମା, ଘରେ କେତେ କାମ ଥିଲା, ତମେ ଜାନଛ କି? ଇ ମାଇଝିକେ ଦେଖ, ଇ ଦୁଇ ବୁଢ଼ା ବୁଢ଼ୀର୍ କାମକେ 12-1 ବଜେଇ ଦଉଛେ। ଆରେ ବଡ଼ ପରିବାର ନେ ଯାଇଥିଲେ ତ ଦୁଇ ଦିନ ଛାଡ଼ରି ହେତୁ। ଏ ବୁଆ, ଦୁଇ ବୁଢ଼ା ବୁଢ଼ୀ ବଲସ, କାଁ କାଁଟା ଉଠେଇବା ନା ସୁଦ୍ର। ଇହାଦେ ଶୁନ୍ ନ ଘା। ହଁ, ହଁ। ଭୋକ୍ ଲାଗୁଛେ ରେ। ତୁଇ ବାସି ମୁଠେ ଆଣିଛୁ ବେଲେ ଦେ ମତେ, ଏନର୍ ତେନର୍ କଥା କହିକରି ମୋର୍ ମୁଡ଼କେ ଘାବରା ନାଇଁ କର। ଏ ବୁଆ, ଦେବି କେଁ? ଶୁନ୍ ନ। ହଁ। ଇ ଖେତ୍ ବାହାଲେ କାମ କରି ମୋର୍ ପେଟ୍ ଜଲୁଛେ, ଭୋକର୍ ଲାଗି ପେଟ୍ ପିଟ୍ ମୋର୍ ମିଶି ଯାଉଛେ। ଖେତ୍ ବାହାଲେ କାମ କରି ମୋର୍ ପେଟ୍ ଜଲୁଛେ, ଭୋକର୍ ଲାଗି ପେଟ୍ ପିଟ୍ ମୋର୍ ମିଶି ଯାଉଛେ। ବାସି ଖାଇ ମୁଇଁ କତର୍ କବର୍ କରମି, କରମି, କରମି। ମାଲତୀ ରେ। ଏ ମା, କହ। ବାସି ଆନ୍ ଝାଡ଼ମି, ଝାଡ଼ମି, ଝାଡ଼ମି। ବାସି ଖାଇ ମୁଇଁ କେତର୍ କବର୍ କରମି। ବାସି ଆନ୍ ଝାଡ଼ମି, ଝାଡ଼ମି, ଝାଡ଼ମି। ବାସି ଖାଇ ମୁଇଁ କେତର୍ କବର୍ କରମି। ଠିକ୍ ଅଛେ ଲେଖା। ହଁ ଗୋ। ମୁଇଁ ଯାଉଛେ। ହଁ। ହେ ଜୋର୍ ନୁ ଗୋଡ଼ ହାତ ଟିକେ ଧୋଇ କରି ଆସୁଛେ। ଏ ବୁଆ, ବୁଆ, ବୁଆ। ତୁଇ ବାସି ଆନି କରି ହେ ମଉଲ୍ ଗଛ୍ ତଲେ ଆସବୁ ନ ଖାଏ। ହଁ, ହଁ, ଠିକ୍ ଅଛି। ଠିକ୍ ଅଛି। କେଁ ଗୋ? ତମକେ ଡାକୁଛେଁ। ଏ ବୁଆ, କାଁ ହେଲା ଗା? ଏ ବୁଆ, ହଁ। କାଁ ହେଲା ଆରୁ ବଲସ? କହଲେ ତ ଜାନବି। ତମର ଘରକେ ଆସିକର ପିଲେକର ମା ହେବି ନାଇଁ ଦେ। ଆଚ୍ଛା, କାଁ ହେଲା? ଯେ ଶୁନ ତ ଗୋ। ହଁ। ମୁଇଁ ଘରେ ରହି ରହି ତ ଜାନସ, ମୁଇଁ ଘରେ ରହି ରହି ବୋର୍ ହେଇଗଲି ନେ। ଇ ସମୟ ହେଉଛେ ତୋର ଘରେ ବିଶ୍ରାମ ନେବା ସମୟ ରେ ବେଡ଼ି। ମୋର ପଛ ପଛ ବୁଲବା ସମୟ ନାଇଁ ସେ। ଏ ବୁଆ, ମୁଇଁ ଏ ଖେତ କବାରର କାମ ସେ କେ କରବା, ମାଇଝି ଗୋଟେ ଘରେ ବସିଥିଲେ, କହ ତ? ପାରବି ତ ମୁଇଁ ଜନା କରବି, ନାଇଁ ତ ଭୂତି ଲଗାବି ଗା। ନାଇଁ, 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 ଯେତେ କାମ ଦାମ କଲେ ହେତ୍କି ଭଲ୍। ହେଟା ତ ସବୁ ମାଇଝି କହେସନ୍ ଗା। ହେଥିର୍ ଲାଗି ମୁଇଁ କହୁଛେଁ ଗୋ। ହଁ। ତମର ସାଙ୍ଗେ ମୁଇଁ ଖେତ କବାରନ କାମ ଦାମ କରି ଲାଗଲେ ଭଲ୍ ହେବା। ହଁ, ହଁ, ଦେଖି କରି କରବୁ। ହଏ। ବଡ଼ ବୋଝ ବି ନାଇଁ ଉଠାବୁ ଗା। ଏ ବୁଆ, ହଁ। ଶୁନ ତ ଗୋ। କହ ଟିକେ। ସେ ସକାଲେ ଝାର ଘିଚି ଆଇଲା ବେଲେ କେନ୍ଦୁ ଗଛ ଯୁଡ଼େ ଦେଖିଥିଲି। କେନ୍ଦୁ ଗଛ? ହଏ, ହଏ। ଆମର ହେ ସାନ ବେଡ଼ା ପାଖର କେନ୍ଦୁ ଗଛକେ ଦେଖିଥିବୁ ରେ। ହଏ, ହଏ। ହେନର କେନ୍ଦୁ ଆର୍ କହ ନାଇଁ ନା, ଗୁଡ଼ ଲେଖେର ମିଠା। ହେଟା ତ ମୁଇଁ କହୁଛେଁ ଗୋ। ହଁ। ମକେ ତ ହେ କେନ୍ଦୁ ଖାଇବା ଲାଗି ଇଚ୍ଛା ଲାଗୁଛେ। ହେ ମୋର ରଜା, ଶୁନ ନା ଗା। ହଁ। ଯା, କେନ୍ଦୁ ବେଟି କରି ଖାଇବୁ। ଇହାଦେ ନାଇଁ ପାସୋର, ଗୋଟେ ଦୁଇଟା ମୋର ଲାଗି ବି ଧରି କରି ଆସବୁ। ଠିକ୍ ଅଛେ ଗୋ। ଠିକ୍ ଅଛେ ନା ଖାଇ। ହେନ୍ତା ହେଲେ ମୁଇଁ ଟାଇମ୍ ନାଇଁ କରେ ନା, ଯାଇସି ନା ବୁଆ। ହଁ, ଯା ନା, ମୁଇଁ ବାସି ଖାଉଛେ। ତୁଇ ଆଇଲେ ଦୁହେଁ ମିଶି କରି ଘରକେ ଯିମା ନା। ହଁ, ହଁ। ହଁ, ଠିକ୍ ଅଛେ। ରଞ୍ଜିତ ଲାଲା, ହେ ଦେଖନୁ, ଚକ୍ରଧର ତାର ମେଜି କେନ୍ଦୁ ଗଛ ତଲେ କେନ୍ଦୁ ଝାରି ଝାରି ଖାଉଛେ। ଏଇ ଯେ ସେ ଚକ୍ରଧର ତାର ମୁଡ଼ାହିରେ ବାସି ଖାଉଛେ, ହେ ଯେ ମୁଡ଼ାହିରେ। ଯା ହେ ଟୁକିଲକେ ବୋଇ କରି ପଲେଇ ଆସବୁ ରେ ମୋର ରଞ୍ଜିତ ଲାଲା। ଠିକ୍ ଅଛି ମାମା, ମୁଁ ଯାଇ ଉଠେଇ ଆଣୁଛି, ତମେ ଏଇଠି ରୁହ। ଦେଖି କରି ଯା ରେ ଧନ, ଧୀରେ କରି ଯା। ଏ ବୁଆ, ଧାଇଁ ଆସ, ଧାଇଁ ଆସ ରେ ବୁଆ, ଧାଇଁ ଆସ, ଧାଇଁ ଆସ। ମୋର ମାଲତୀକେ ମାନେ ଉଠେଇ କରି ନେଇଗଲେ ରେ ବୁଆ, ଧାଇଁ ଆସ, ଧାଇଁ ଆସ। ଆରେ କିଏ ଅଛ ରେ? ଧାଇଁ ଆସ, ଧାଇଁ ଆସ ରେ, କିଏ ଅଛ ରେ? ଧାଇଁ ଆସ, ଧାଇଁ ଆସ। ହେ ଭଗବାନ, ମାଲତୀ, ତୁଇ କାହିଁ ଛାଡ଼ି ଗଲୁ ରେ ଦାଦା, ତୁଇ କାହିଁ ଛାଡ଼ି ଗଲୁ? ଆରେ କିଏ ଅଛ ରେ? ଧାଇଁ ଆସ, ମୋର ମାଲତୀକେ ମାନେ ଉଠେଇ କରି ନେଇ ଯାଉଛନ୍। ହେ ଭଗବାନ, କାହାର ପାଖକେ ଯିମି, କାହାକେ ଗୁହାରି କରିମି? ନାଇଁ, ଲୋକ କହେସନ୍, ଆମର ଇ କର୍ଣ୍ଣାଟକ ରାଇଜର ରାଜା ବଡ଼େ ନ୍ୟାୟବନ୍ତ ହେ ବୋଲି କରି। ଦେଖସି ତ କାଏ, ମତେ କେନ୍ତା କରି ନ୍ୟାୟ ଦେବା ଯେ ଦେଖସି ତ କାଏ। ରାଜା ଘରକେ ଯିମି, ସବୁ କଥା ଗୋଟେ ଗୋଟେ କରି କହେମି। ମତେ ଫାଁସି ପଡୁ କି ଗରା ପଡୁ ପଛକେ ରାଜା ପାଖକେ ଯେନ୍ତା କରି ବି ଯିମି। ହଁ, ହେଟା ତ ରାଜାଙ୍କର ସେନାପତି ହେ। ହେ ଫୁଲା ବୁଆ ହେ ଠେଲା ଏକା ମୋର୍ ମାଲତୀକେ ଉଠେଇ କରି ନେଇଛେ। ସବୁ ମାଇଝି ଲୋକ କହେସନ୍, ହେଟା ଭଲ୍ ଲୋକ୍ ନାଇଁ ସେ। ଟୁକେଲ୍ ମାନକେ, ମାଇଝି ମାନକେ ଦେଖଲେ ଗେରୁଆ ଗେରୁଆ ଆଁଖ୍ କରୁଥିସି ବଲସନ୍। ଯାଏସି ନ ଖାଏ, ରାଜାକେ ସବୁ ଗୋଟେ ଗୋଟେ କରି ସବୁ କଥା କହେମି, ସବୁ କଥା କହେମି। ମାଲତୀ, ମୋର୍ ଧନ, ମୋର୍ ସୁନା, ମୁଇଁ ଆସୁଛେଁ ଧନ, ଆସୁଛେଁ। ମାଲତୀ, ମାଲତୀ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। କହିଲ ମହାମନ୍ତ୍ରୀ, ଆସନ୍ତା କାଲି କୋଉ ଦିନ? ମହାରାଜ, ଆସନ୍ତାକାଲି ଦିନ ହଉଛି ରାକ୍ଷୀ ପୂର୍ଣ୍ଣମୀ। ତୁମେ ଠିକ୍ କହିଲ ମହାମନ୍ତ୍ରୀ, ଆସନ୍ତା କାଲି ହେଉଛି ସେଇ ପବିତ୍ର ଦିବସ ରାକ୍ଷୀ ପୂର୍ଣ୍ଣମୀ। ମହାରାଜ। ମହାମନ୍ତ୍ରୀ ଜ୍ଞାନବନ୍ତ, ଏଇ ରାକ୍ଷୀ ପୂର୍ଣ୍ଣମୀ ଦିନରେ ଭଉଣୀମାନେ ଭାଇମାନଙ୍କ ହାତରେ ରାକ୍ଷୀ ବାନ୍ଧି ଦେଇଥାନ୍ତି। ମହାରାଜ। ଆଉ ସେଇ ରାକ୍ଷୀ ବଦଳରେ ଜୀବନ ଥିବା ଯାଏ ସେଇ ଭାଇ ହିଁ ଭଉଣୀର ରକ୍ଷା କବଚ ସାଜିଥାଏ। ମହାରାଜ। ମହାମନ୍ତ୍ରୀ ଜ୍ଞାନବନ୍ତ, ମୋ ଝିଅ ଭାଗ୍ୟଶ୍ରୀ ମଧ୍ୟ ଆସନ୍ତାକାଲି ତା ଭାଇ ହାତରେ ରାକ୍ଷୀ ବାନ୍ଧିବ। ନିଶ୍ଚୟ ବାନ୍ଧିବ। ମୁଁ ଏ କର୍ଣ୍ଣାଟକରେ ଧୁମଧାମରେ ରାକ୍ଷୀ ପର୍ବ ପାଳିତ ହେବ। ତେଣୁ ମୁଁ ତୁମକୁ ଆଦେଶ କରୁଛି ମହାମନ୍ତ୍ରୀ, ମୋ ଏ ରାଜ ଦରବାରକୁ ଏମିତି ଭାବରେ ସଜାସଜ୍ଜା କର ଯେ ମୋ ପୁଅ ଆଉ ମୋ ଝିଅ ସେମାନେ ହସି ହସି ରାକ୍ଷୀ ପର୍ବ ପାଳନ କରିବେ। ତାହେଲେ ଠିକ୍ ଅଛି ମହାରାଜ। ତୁମେ ଏହି କାର୍ଯ୍ୟ ଅତି ଶୀଘ୍ର ସମାପନ କର ମହାମନ୍ତ୍ରୀ। ତାହେଲେ ଠିକ୍ ଅଛି। ମୁଁ ଅପେକ୍ଷା କରୁଛି। ଆରେ, କିଏ? କିଏ ତୁମେ? ମହାରାଜ, ମୁଇଁ ହଉଛେଁ ତମର ଇ କର୍ଣ୍ଣାଟକ ରାଜ୍ୟର ଗୁଟେ ଛୋଟିଆ ଗାଁର ଗୁଟେ ଛୋଟିଆ ଚାଷୀ ମୂଲିଆ ଏ ମହାରାଜ। ମୋର୍ ନାଁ ହଉଛେ ଚକ୍ରଧର ମହାରାଜ। ମୋର୍ ନାଁ ହଉଛେ ଚକ୍ରଧର। ଚକ୍ରଧର? ମହାରାଜ। କୁହ ଚକ୍ରଧର, ଆଜି ଭଳି ଦିନରେ ମୋ ପାଖରେ ତୁମେ ଆସିଛ, ତା ମାନେ ମୁଁ କ'ଣ ସେବା କରିପାରିବି? କୁହ, ତୁମର କ'ଣ ସେବା କରିବି ମୁଁ? କୁହ ଚକ୍ରଧର। ମହାରାଜ, ମତେ ସେବା ଦରକାର ନାଇଁ ମହାରାଜ। ଚକ୍ରଧର। ମତେ ନ୍ୟାୟ ଦରକାର ମହାରାଜ, ମତେ ନ୍ୟାୟ ଦରକାର। ଆରେ, ତୁମକୁ ପୁଣି ନ୍ୟାୟ ଦରକାର? ହଏ ମହାରାଜ। କ'ଣ ହୋଇଛି ଚକ୍ରଧର? ମହାରାଜ। କାହିଁକି ତୁମେ ନ୍ୟାୟ ପାଇଁ ମୋ ପାଖରେ ଉପସ୍ଥିତ ଅଛ? କୁହ। ତମେ ଆଗେ ସତ୍ୟ ସତ୍ୟ ତ୍ରିବାର ସତ୍ୟ କହ। ସତ୍ୟ କଲେ ଯାଇକରି ମୁଇଁ କଥାଟା ତମର ଆଗରେ ମୁଇଁ ପ୍ରକାଶ କରବି ମହାରାଜ। ପ୍ରକାଶ କରବି। ହଁ ମହାରାଜ। ତାହେଲେ କ'ଣ ଚକ୍ରଧର, ତୁମ ଏ କର୍ଣ୍ଣାଟକର ରାଜା ପ୍ରତାପ ସେନ ଉପରେ କ'ଣ ତୁମର ବିଶ୍ୱାସ ନାହିଁ? ମହାରାଜ, କିଏ କହିଲା ବିଶ୍ୱାସ ନାହିଁ ବୋଲିକରି? ବିଶ୍ୱାସ ଅଛେ ମହାରାଜ। ହେଲେ ଲୋକ୍ କହେସନ୍, ବଡ଼ ଲୋକକେ ଉଦର ନାଇଁ ନା ବୋଲି। ହେଥିର୍ ଲାଗି ମହାରାଜ, ମୁଇଁ ଆପଣକେ କହେବାକେ ପଡୁଛେ। ଠିକ ଅଛି ଚକ୍ରଧର, ତୁମେ ତ ଜାଣିଛ ମୁଁ ହେଉଛି ଧର୍ମବନ୍ତ, ନ୍ୟାୟବନ୍ତ ରାଜା। ମହାରାଜ। କିନ୍ତୁ ଆଜି ତୁମର ସନ୍ଦେହ ଦୂର ପାଇଁ ମୁଁ ଏ ଦଶ ଦିଗପାଳକୁ ସାକ୍ଷୀ କରି କହୁଛି। ମହାରାଜ। ମୁଁ ସତ୍ୟ ସତ୍ୟ ତ୍ରିବାର ସତ୍ୟ କରି କହୁଛି। ମହାରାଜ। ମୁଁ ନିଶ୍ଚୟ ତୁମକୁ ନ୍ୟାୟ ଦେବି। ମହାରାଜ। ହେଲେ ଘଟଣା କ'ଣ ଘଟିଛି ମୋ ପାଖରେ ପରିପ୍ରକାଶ କର ଚକ୍ର। କହିବି ମହାରାଜ, ସବୁ କଥା ଗୋଟେ ଗୋଟେ କରି କହିବି। ମହାରାଜ, ଆଜି ସକାଳ ସକାଳ ମୁଇଁ ଖେତ୍କେ କବାର କରି ଯାଇଥିଲି ମହାରାଜ। ହଁ। କବାର କରୁ କରୁ ମୋର୍ ମାଲତୀକେ କହି କରି ଯାଇଥିଲି, ମାଲତୀ ରେ, ବାସି ମୁଠେ ମୋର୍ ପଛେ ପଛେ ଆନବୁ ନା ଘାଏ। ମାଲତୀ ବି ମହାରାଜ, ମୋର୍ ପଛେ ପଛେ ବାସି ମୁଠେ ଧରି କରି ଆସିଥିଲା ନା ଘାଏ। ତାପରେ? ହେଲେ ମହାରାଜ, ହେଲେ? ମୁଇଁ ବାସି ଖାଇ ବସିଥାଏ। ମାଲତୀ କହେଲା, ମୁଇଁ କେନ୍ଦୁ ଖାଇମି ନା। ଆର୍ ସେ ଗଛକେ ଯାଇଥିଲା କେନ୍ଦୁ ଖାଇବା ଲାଗି। ହଁ। ଏତ୍କି ବେଲକେ ମହାରାଜ, ସେତିକି ସମୟରେ ମୋର୍ ମାଲତୀକେ କିଏ ଜଣେ ଉଠେଇ କରି ନେଇଗଲା ମହାରାଜ। ମତେ ମୋର୍ ମାଲତୀ ଦରକାର ମହାରାଜ। ମତେ ମୋର୍ ମାଲତୀ ଦରକାର। ଏ ତୁମେ କ'ଣ କହିଯାଉଛ ଚକ୍ରଧର? ମୋ ଏ ଧର୍ମବନ୍ତ ରାଜ୍ୟରେ କିଏ ସେହି ପାପୀ ଅଧର୍ମ ବିଚାର କରିଛି? ଚକ୍ରଧର। ମହାରାଜ। କୁହ ଚକ୍ରଧର, ତୁମେ ତୁମ ସ୍ତ୍ରୀ ମାଲତୀକୁ ଉଠାଇ ନେଇଯାଇଥିବା ସେହି ପାପୀକୁ ଭଲ ଭାବରେ ଚିହ୍ନି ପାରିଛ? ଚିହ୍ନିଛ ମହାରାଜ। ତାହେଲେ ଚିହ୍ନିଛ? ତାହେଲେ ମୋ ପାଖରେ ପରିପ୍ରକାଶ କର, ମୁଁ ସେ ପାପୀକୁ ଉଚିତ ଶାସ୍ତି ଦେବି। ନିଶ୍ଚୟ ତୁମେ ନ୍ୟାୟ ପାଇବ। ହେଲେ ମହାରାଜ। ହେଲେ? ତାର୍ ନାଁ ଶର୍ମା ଖେନ୍, ତାର୍ ନାଁ ଶର୍ମା ଖେନ୍। ତମର ପାଦ ତଲୁ ମାଟି ଖସି ଯିବା ମହାରାଜ। ଚକ୍ରଧର! ତମର ପାଦ ତଲୁ ମାଟି ସେ ଯିଏ ହୁଅନ୍ତୁ ନା କାହିଁକି, ମୋ ପାଦ ତଳର ମାଟି ଖସି ଯାଉ, ହେଲେ ସେ ପାପୀ ଅଧର୍ମ କାମ କରିଛି। କୁହ, କିଏ ସେହି ଲୋକ? ହେ ଲୋକ୍, ହେ ଲୋକ୍ ଆରି, ହେ ଲୋକ୍ ଆରି କେହି ନାଇଁ ସେ ମହାରାଜ। ହେ ଲୋକ୍ ହଉଛେ ତମର ସେନାପତି ମହାରାଜ, ସେନାପତି। ଦେଖଲ ମହାରାଜ, ମୁଇଁ କହିଥିଲି, ହେତାର ନାଁ ଶୁଣବା କ୍ଷଣି ତମର ଗୋଡ଼ ତଲୁ ମାଟି ଖସି ଯିବା ବୋଲି। ମତେ ତମେ ନ୍ୟାୟ ଦେଇ ନାଇଁ ପାରନ ମହାରାଜ, ମତେ ତମେ ନ୍ୟାୟ ଦେଇ ନାଇଁ ପାରନ। ଚକ୍ରଧର, ମହାରାଜ। ତୁମର ବାକ୍ୟ ଯଦି ଅକ୍ଷରେ ଅକ୍ଷରେ ସତ୍ୟ ହୋଇଥାଏ, ତୁମ ସ୍ତ୍ରୀକୁ ଉଠେଇ ନେଇ ଯାଇଥିବା ସେହି ଲୋକ ମୋ ସେନାପତି ରଞ୍ଜିତ ଲାଲା ଯଦି ହୋଇଥାଏ, ତାହେଲେ ମୁଁ ନିଶ୍ଚୟ ତାକୁ ଶାସ୍ତି ଦେବି, ତୁମକୁ ନିଶ୍ଚୟ ମୁଁ ନ୍ୟାୟ ଦେବି। ତୁମ ବାକ୍ୟ ସତ୍ୟ ତ ଚକ୍ରଧର? ମହାରାଜ, ଇ ଚକ୍ରଧର ଗରିବ ସତ୍ ହେ। ହେଲେ ମହାରାଜ, ମିଥ୍ୟାବାଦୀ ନାଇଁ ସେ ମହାରାଜ, ମିଥ୍ୟାବାଦୀ ନାଇଁ ସେ। ଠିକ ଅଛି ଚକ୍ରଧର, କିନ୍ତୁ ମୋ ସତ୍ୟ ପାଇଁ ମତେ ମଧ୍ୟ ମୋ ବେନି ନୟନରେ ଦେଖିବାକୁ ପଡ଼ିବ, ସେ ମୋ ସେନାପତି ରଞ୍ଜିତ ଲାଲା ନା ଅନ୍ୟ କେହି। ଯିଏ ବି ହୁଅନ୍ତୁ ନା କାହିଁକି, କିନ୍ତୁ ସେ ମୋ ହସ୍ତରୁ ନିଶ୍ଚୟ ଶାସ୍ତି ପାଇବ। ହଁ ମହାରାଜ, ହଁ। ସମିଆ ଗଡ଼ି ଚାଲିଛେ ମହାରାଜ। ଆସନ୍ ନା ଖାଏ, ମୋର୍ ପଛେ ପଛେ ଆସନ୍ ନା, ମୋର୍ ମାଲତୀର୍ କାଣା କିଛି ହେଇଯାଇପାରେ ମହାରାଜ। ଠିକ ଅଛି ଚକ୍ରଧର, ଚାଲ। ତାହେଲେ ମତେ ପଥ ଦେଖାଅ। ଆସ, ଆସ ମହାରାଜ। ଏଇ, ଭଲରେ ଭଲରେ କହୁଛି, ମୋ କଥା ମାନି ଯା। ନଚେତ୍ ଜୋର ଜବରଦସ୍ତ କରିବି। ନାଇଁ ବାବୁ, ତମର ଗୋଡ଼ ଧରୁଛେ ବାବୁ, ତମେ ହେତ୍କି ଅତ୍ୟାଚାର ନାଇଁ କର ମୋର୍ ସାଙ୍ଗେ। ରଖ ବେ ଶାଳୀ, ଆରେ ଦେଖ, ମୋ ପାଖରେ କେମିତି ହୀରା ମୋତି ମାଣିକ ଝଲସି ଉଠୁଛି। ଆରେ ତୁ ଯଦି ହଁ କରିଦେବୁ ନା, ତୋତେ ମୁଁ ମାଲାମାଲ କରିଦେବି। ନାଇଁ ବାବୁ। ଶୁଣ ବେ, ମୋ ନାଁ ରଞ୍ଜିତ ଲାଲା। ନାଇଁ। ଗୋପରୁ ମଥୁରା ଯାଇ ମୋରି ଲୀଳା। ମୋତେ ଯେ ବିରୋଧ କଲା, ମୁଁ ତାର କରିଦିଏ ଠିଆ ପାଲା। ନାଇଁ ବାବୁ, ତମର ଘରେ ଟିଙ୍ଗାନ ଥାଇ, ଦାତା ଥିଲା ଥାଇ। ତମର ଘରେ ମା ବହେନ ନାଇଁ ନା ଯେ ଲାଷ୍ଟକେ ମକେ ବି ନାଇଁ ଛାଡ଼ବାର? ଏ ମାମା! ଆରେ ମୋର୍ ଗେଲେଇ ସୁନ୍ଦରୀ, ଅଛୁ ରେ ମା, ଆମର୍ ଘରେ ଅଛୁ। ଥିଲେ କେଁ କରବୁ? ମୋର୍ ପୁରା ପ୍ଲସ୍ ମାଇନସ୍ କ୍ୟାନ୍ସଲ୍ ବାଲା ଗଦା ହେଇଛୁ। ତୁଇ ଦେଖଲେ ସୁନ୍ଦରୀଟା, ହେଇ ଚାଷୀ ଲଗେ ଅଛୁ, ତୋର୍ ମେଟ୍ ବଇ ବି ମୁଡ଼ର୍ ବାଲ୍ ଝଡ଼ିଗଲା। ମୋର୍ ଭଞ୍ଜା ଲାଗି ଆସଲେ ବାହୁବଲି ପୁରା ଦିଶୁଛେ। ବସି କରି ଖେବୁ ରେ ମୋର୍ ଗେଲେଇ। ନାଇଁ। ଏଇ, ଭଲରେ କହିଲି ମାନିଲୁନି। ଏବେ ସଲିବ ଅସଲି ରୂପ ଦେଖିବ। ଏବେ ଶୁଣିବେ, ଗୋଲାପ ଫୁଲକୁ ପାଇବାକୁ ହେଲେ କଣ୍ଟାର ଆଘାତ ସହିବି। ଗୋଲାପ ଫୁଲକୁ ପାଇବାକୁ ହେଲେ କଣ୍ଟାର ଆଘାତ ସହିବି। ଯେତେ ଯାହା କଷ୍ଟ ଆସୁ ପଛେ ଗୋଟେ ଦିନ ପାଇଁ ରଖିବି। ଆରେ ମୋର୍ ଗେଲା ଭଣଜା। ମାମା। ପିଲା ଲାଜୁଛି। ଏ ମାମା। ଡାର୍ଲିଂ ନାଇଁ ବୋଲୁ, ଡାର୍ଲିଂ ନାଇଁ ବୋଲୁ। ଏ ନାନା, ଏଇ ଶାଢ଼ୀଟା ଭଲରେ ମାନିବନି। ତମେ ଯାଇ ସେଇ ଗେଟ୍ ପାଖରେ ରୁହ। ହଁ। ମୁଁ ତାର ଏ ଶାଳୀ ଶୁଣ, ତାହେଲେ ଦେଖ ସେଇ ବାଘ ହରିଣର ଖେଳ, ସେଇ ସାପ ନେଉଳର ଖେଳ, ଆରେ ସେଇ ମୂଷା ବିରାଡ଼ିର ଖେଳ। ଦେଖ ମୋ ଅସଲି ରୂପ। ଚକ୍ରଧର, ଏଥର ତୁମେ ଯାଇପାର ଚକ୍ରଧର। ମୁଁ ନିଜ ଆଖିରେ ଦେଖିଛି, ସେ ପାପୀର ବିଚାରକ ମୁଁ କରିବି, ମୁଁ। ରେ ପାପୀ ରଞ୍ଜିତ ଲାଲା, ନରାଧମ ପଶୁ, ଲଜ୍ଜାହୀନ ମୂର୍ଖ। ମହାରାଜ। ପର ସ୍ତ୍ରୀକୁ କରିଛୁ ବଳାତ୍କାର। ମହାରାଜ, ଆପଣ ଯାହା ଦେଖିଲେ ଏସବୁ ମିଛ ମହାରାଜ, ଏସବୁ ମିଛ। ଚୁପ୍ କର ପାପୀ! ଯାହା ମୁଁ ଦୁଇ ଆଖିରେ ଦେଖିଛି, ତାହା ସମ୍ପୂର୍ଣ୍ଣ ମିଥ୍ୟା। ହଁ ମହାରାଜ। ରଞ୍ଜିତ ଲାଲା। ମହାରାଜ। ଆରେ, ତୁ ପରା ସେଇ ଚକ୍ରଧର ସ୍ତ୍ରୀକୁ କରୁଥିଲୁ ବଳାତ୍କାର। ମୁଁ ନିଜ ଆଖିରେ ଦେଖିଛି। ଯଦି ଠିକ୍ ସମୟରେ ମୁଁ ଏଠାରୁ ଉପସ୍ଥିତ ହୋଇନଥାନ୍ତି, ତାହେଲେ ହୁଏତ ତାର ତୁ ସର୍ବନାଶ କରିଦେଇଥାନ୍ତୁ, ସର୍ବନାଶ। ଏ ମହାରାଜା! ବାବାରେ ମହାରାଜା! ଯେଡ଼େ ବେଲେ ଦେଖିଲେ କୁକୁର ପରାକା ଭୁକୁଛନ୍ ଆଜି। ହେଁ? ସକାଲୁ ଲଢୁଛ। ହେଟାକେ ତମର ଭୁଆ ସେ ନେ? ତମରକେ ଝିଆ ସେ ନେ? ସେଟାକେ ତମର ଘରର କିଏ ଯେ ତମେ ତାର ଲାଗି ଏତେ ଦରଦ? ତମର ସେନାପତି ସାମାନ୍ୟ ଭୁଲ କରିଦେଲା। ମୋର ସେନାପତିର ଭୁଲ ନାଇଁ ସେ। ଭୁଲ। ତାର ବୟସର ଭୁଲ ହେ। ଭୁଲ। ମୁଁ କୁକୁର ନୁହଁ, ବରଂ ତୁମେମାନେ ଦୁଇ ଜଣ କୁକୁର ପାଲଟି ଯାଇଛ। ତୁମେମାନେ ହଉଛ ପଶୁ। ତୁମର ଜ୍ଞାନ ବିବେକ କିଛି ନାହିଁ। ମୁହଁ ସମ୍ଭାଳି କଥାବାର୍ତ୍ତା କରିବୁନି? ମହାରାଜ। ରଞ୍ଜିତ ଲାଲା। ମହାରାଜ। ଆଜି ତୁମେ ଦୁଇ ଜଣ ଯେଉଁ କୁକର୍ମ କରିଛ, ସେଇ କୁକର୍ମର ଫଳ ମୁଁ ନିଜ ହାତରେ ଦେବି। ତୁମ ଦୁଇ ଜଣକୁ ମୁଁ ଉଚିତ ଦଣ୍ଡ ଦେବି, ଉଚିତ ଦଣ୍ଡ। ମହାରାଜ, ମହାରାଜ, ମୁଁ କଣ କରିବି ମହାରାଜ? ମୁଁ ତା ରୂପ ଯୌବନକୁ ଦେଖି ପାଗଳ ହେଇଯାଇଥିଲି। ଚୁପ୍ କର ପାପୀ! ମହାରାଜ। ତା ଯୌବନକୁ ଦେଖି ତୁ କଣ ପାଗଳ ହେଇଯାଇଥିଲୁ? ଓ ମହାରାଜ। ମୂର୍ଖ ପାପୀ! ମହାରାଜ। ତୁ କଣ ଜାଣିନୁ ପର ସ୍ତ୍ରୀ ହରଣ କରିବା ଏକ ଘୋର ଅପରାଧ ବୋଲି? ମହାରାଜ। ପର ସ୍ତ୍ରୀ ବଳାତ୍କାର କରିବା ଏକ ମହାପାପ ବୋଲି ତୁ କଣ ଜାଣିନୁ? ମହାରାଜ, ମୁଁ ତୁମ ଗୋଡ଼ ଧରୁଛି ମହାରାଜ, ମୋତେ ଛାଡ଼ି ଦିଅ, ମୋତେ କ୍ଷମା କରିଦିଅ ମହାରାଜ। ଘୁଞ୍ଚି ଯା, ମୋ ସାମ୍ନାରୁ ତୁ ଚାଲି ଯା। କଣ କହିଲୁ? ତୋତେ ମୁଁ କ୍ଷମା କରିଦେବି? ବାବାରେ ମହାରାଜ, ତମ ରାଜ୍ୟର ରଜା ହେଇଛ ଯେ ଗାଁକେ ଗୋଟେ, ପଡ଼ାକେ ଗୋଟେ ମେଜି ରଖିଛ, ତମକେ ଲାଜ ନାଇଁ ଲାଗୁଛି? ହଁ? ଆରେ ତମର ସେନାପତି ସାମାନ୍ୟ ଟିକେ ଭୁଲ କରିଦେଲା। ଭୁଲ କିଏ ସେଇ କାମ କରିଥିବ, କିନ୍ତୁ ଏ ରାଜା ପ୍ରତାପ ସେନ ନୁହଁ, ଜାଣିଥା ତୁ। ଦେଖିଛୁ ନା? ମହାରାଜ, ମହାରାଜ, ମୋର ଭୁଲ ହେଇଯାଇଛି ମହାରାଜ, ମୋତେ କ୍ଷମା କରିଦିଅ, ମୁଁ ତୁମ ଗୋଡ଼ ଧରି ନେହୁରା ହେଉଛି। ଚାଲି ଯା! ତୋତେ ଦେଖିଲା ବେଳଠୁ ମତେ ଘୃଣା ଲାଗୁଛି, ଘୃଣା। ଆରେ ଦୁରାଚାର ପାପିଷ୍ଠ ପାମର, ଏ କି କାଣ୍ଡ ଆଜି କଲୁ ରେ। ଆରେ ଦୁରାଚାର ପାପିଷ୍ଠ ପାମର, ଏ କି କାଣ୍ଡ ଆଜି କଲୁ ରେ। ଗଣ୍ଡି ମୁଣ୍ଡ ତୋର କରି ଖଣ୍ଡ ଖଣ୍ଡ ପଠାଇବି ଯମପୁରରେ। ଆରେ ଦୁରାଚାର ପାପିଷ୍ଠ ପାମର, ଏ କି କାଣ୍ଡ ଆଜି କଲୁ ରେ। ଆରେ ଦୁରାଚାର ପାପିଷ୍ଠ ପାମର, ଏ କି କାଣ୍ଡ ଆଜି କଲୁ ରେ। ମହାରାଜ, ମୋତେ କ୍ଷମା କରିଦିଅ ମହାରାଜ। ବାପରେ ମହାରାଜ, ତମେ ମେଜି ମନ ଉପରେ ମାରି ନେଇଛ କେ? ମୁଇଁ ବି ତ ଅଧା ନାରୀ ଏ। ଆରେ, ହେଁ? ତୁ କଣ ନାରୀ ହୋଇପାରିବୁ? ହଁ। ନା ତୁ ନାରୀରେ ହୋଇପାରିଲୁ, ନା ପୁରୁଷରେ। ତୁ ତ ଗୋଟିଏ ମାଇଚିଆ ବେ, ମାଇଚିଆ। ଏ ମା, ମାଇଚିଆ ରେ କିଏ କର? ମୁଇଁ ତ 50-52। ହଁ? ମୋକେ ଯେନ୍ ମାର ମାରିଛ ଯେ, ତମେ ରଜା ହେଇକରି ମୋର୍ ହାବା ଛାଡ଼ି ଯାଉଛେ। ମହାରାଜ, ମୋତେ କ୍ଷମା କରିଦିଅ ମହାରାଜ, ମୁଁ ତୁମ ଗୋଡ଼ ଧରୁଛି ମହାରାଜ, ମୋତେ କ୍ଷମା କରିଦିଅ। ତୋତେ ମୁଁ କ୍ଷମା କରିଦେବି ରେ ମୂର୍ଖ? ତୋତେ ଯଦି ମୁଁ କ୍ଷମା କରିଦିଏ, ତାହେଲେ ସେ ଚକ୍ରଧର କଣ କହିବ ଯେ ମୋତେ ସେ ଜାଣିଛୁ? ସେ କହିବ, ରାଜା ଜଣେ କାପୁରୁଷ, ସେ ମୋତେ ନ୍ୟାୟ ଦେବି ବୋଲି କହିଲେ, କିନ୍ତୁ ମୋର ନ୍ୟାୟ କଲେନି। ଭୀରୁ ନୁହେଁ ବୀର ରାଜା ପ୍ରତାପ ସେନ, ତୋ ସାଥେ କରିବ ଆଜି ନିଶ୍ଚୟ ରଣ। ଭୀରୁ ନୁହେଁ ବୀର ରାଜା ପ୍ରତାପ ସେନ, ତୋ ସାଥେ କରିବ ଆଜି ନିଶ୍ଚୟ ରଣ। ନ ହେଉ ତୋ ପରି ସେନାପତି ମୋର, ଆରେ ରାଜକୁଲ ଦ୍ରୋହୀ ରେ। ଆରେ ଦୁରାଚାର ପାପିଷ୍ଠ ପାମର, ଏ କି କାଣ୍ଡ ଆଜି କଲୁ ରେ। ଆରେ ଦୁରାଚାର ପାପିଷ୍ଠ ପାମର, ଏ କି କାଣ୍ଡ ଆଜି କଲୁ ରେ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ଏ ଦୁଇ ଜଣ ପାପୀକୁ ଦେଖିଲେ ମତେ ଘୃଣା ଲାଗୁଛି। ଏଇଭଳି ପାପୀମାନେ ମୋ ଏ କର୍ଣ୍ଣାଟକର ରାଜ୍ୟରେ ରହିବା ଦରକାର ନାହିଁ। ଏଇ ଦୁଇ ଜଣ ପାପୀକୁ ଏଇ ଫାଶୀ ଖୁଣ୍ଟରେ ଅତି ଶୀଘ୍ର ଫାଶୀ। ନାଇଁ। ଠିକ ଅଛି ମହାରାଜ। ନାଇଁ, ଆମକୁ ଛାଡ଼ିଦିଅ ମହାରାଜ, ଆମକୁ କ୍ଷମା କରିଦିଅ। 20 ବର୍ଷ ହେଲା ଆପଣଙ୍କ ପାଖରେ ଚାକର କାମ କରି ଆସିଛି, ହେଲେ ଆଜି ଏ ଛୋଟିଆ ଭୁଲ ପାଇଁ ଏଡ଼େ ବଡ଼ ଦଣ୍ଡ ଦିଅନି। କ୍ଷମା କରିଦିଅ ଛାଡ଼ା, କ୍ଷମା କରିଦିଅ ମହାରାଜା, ଧର୍ମବନ୍ତ ରାଜା, କ୍ଷମା କରିଦିଅ। ଆରେ ରଞ୍ଜିତ ଲାଲା। ମହାରାଜ, ମୁଁ ତୁମ ଗୋଡ଼ ଧରୁଛି ମହାରାଜ। ରେ ମୂର୍ଖ ପାପୀ, ଠିକ ଅଛି, ହେଲେ ମୁଁ ତୁମମାନଙ୍କୁ କ୍ଷମା କରିପାରିବିନି। ମହାରାଜ। ଠିକ ଅଛି, ମୁଁ ତୁମ ଭଳି ପଶୁ ନୁହଁ। ମହାରାଜ। ମୋର ବି ଜ୍ଞାନ ଆଉ ବିବେକ ଅଛି। ମହାରାଜ। ମୁଁ ଠିକ ଜାଣିପାରୁଛି, ତୁମମାନଙ୍କୁ ସେଇ ଫାଶୀ ଖୁଣ୍ଟରେ ଫାଶୀ ଦେଇ ମୃତ୍ୟୁବରଣ କଲେ ସେଇ ମୃତ୍ୟୁର ଦୋଷାଦୋଷ ହୁଏତ ମୋ ଉପରେ ପଡ଼ିପାରେ। ମହାରାଜ। ହେଲେ ମୁଁ ତୁମ ଦୁଇ ଜଣଙ୍କୁ ମୃତ୍ୟୁଦଣ୍ଡ ସିନା ଦେଇପାରିବିନି, ହେଲେ ତୁମେମାନେ ଯେଉଁ କୁକର୍ମ କରିଛ, ସେଇ କୁକର୍ମର ନିଶ୍ଚୟ ତୁମେ ଦଣ୍ଡ ଭୋଗିବ। ମହାରାଜ। ଆଉ ତୁମମାନଙ୍କ ଦଣ୍ଡ ହେଉଛି, ଆଜି ଦିନଠାରୁ ମୁଁ ତୁମ ଦୁଇ ଜଣଙ୍କୁ ବହିଷ୍କାର କରିଦେବି। ଆଜି ଦିନଠାରୁ ତୁମ ଦୁଇ ଜଣଙ୍କୁ ମୁଁ ଏ କର୍ଣ୍ଣାଟକର ରାଜ୍ୟରୁ ବିତାଡ଼ିତ କରିଦେଉଛି। ଆଉ ମନେ ରଖ, କେବେ ମଧ୍ୟ ତୁମ ଏ ଅଲାଜୁକ ମୁହଁ ମୋ ସାମ୍ନାରେ ଆଣିବାକୁ ଚେଷ୍ଟା କରିବନି। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ଏ ଦୁଇ ଜଣ ପାପୀକୁ ପିଟି ପିଟି ମୋ ଏ କର୍ଣ୍ଣାଟକର ରାଜ୍ୟରୁ ବିତାଡ଼ିତ କରିଦିଅ। ତାହେଲେ ଠିକ ଅଛି ମହାରାଜ। ନାଇଁ, ଛାଡ଼ି, ଆମକୁ କ୍ଷମା କରିଦିଅ। କ୍ଷମା। ରେ ଭକୁଆ ରାଜା, ବିକଳାଙ୍ଗ ରାଜା, ଦିନେ ଦିନେ ତୋର ପରିବାରକେ ନାଶ କରିଦେବି। ତୋକେ ରେ ରାଜା ଭିକାରୀ ବନେଇଦେବି। ଏ ପୁଅ, ଏ ବେଟା, ଏ ମୋଟର ଶାଶୁର ପୁଅ। ମହାମନ୍ତ୍ରୀ ଜ୍ଞାନବନ୍ତ। ମହାରାଜ। ତୁମେ ନିଜ ଆଖିରେ ଦେଖିପାରିଲ ମହାମନ୍ତ୍ରୀ, ମୋ ନିଜସ୍ୱ ସେନାପତି ହୋଇ ସେ ଏଇ ରାଜ୍ୟରେ କୁକର୍ମ କାମ କରି ଚାଲିଛି। ମହାରାଜ। ସେ ପାପୀମାନଙ୍କ ଯୋଗୁଁ ଆଜି ମତେ ଭାରି ଦୁଃଖିତ ଲାଗୁଛି ମହାମନ୍ତ୍ରୀ, ମତେ ଭାରି ଅପମାନିତ ଲାଗୁଛି। ମହାରାଜ। ମୁଁ ଏ କର୍ଣ୍ଣାଟକର ମୋ ପ୍ରଜାବାସୀ ମତେ କ'ଣ କହିବେ? ତାଙ୍କ ଯୋଗୁଁ ଆଜି ମୁଁ ମୁହଁ ଟେକି ଚାଲି ପାରିବିନି ମହାମନ୍ତ୍ରୀ, ମୁଣ୍ଡ ଟେକି ଚାଲି ପାରିବିନି। ମହାରାଜ। ହେଲେ ଜ୍ଞାନବନ୍ତ। ମହାରାଜ। ଆଜି ଭଳି ଦିନରେ ମୋ ଭାବନାଟା ଥିଲା କ'ଣ, ଆଉ ସେ ପାପୀ ଦୁଇ ଜଣ ଘଟଣାଟା ଘଟାଇଲେ କ'ଣ? ମତେ ଭାରି ଦୁଃଖ ଲାଗୁଛି ମହାମନ୍ତ୍ରୀ, ଭାରି ଦୁଃଖ ଲାଗୁଛି। ମହାରାଜ। ହେଲେ ଜ୍ଞାନବନ୍ତ, ସେମାନଙ୍କୁ ମୁଁ ଏ ରାଜ୍ୟରୁ ବିତାଡ଼ିତ କରି ମୁଁ ଠିକ କରିଛି ନା ଭୁଲ କାମ କରିଛି? ମହାରାଜ, ଯାହା କରିଛୁ ସବୁ ଭଲ କାମ କରିଛୁ ମହାରାଜ। ହଁ ମହାମନ୍ତ୍ରୀ, ହେଲେ ଜ୍ଞାନବନ୍ତ। ମହାରାଜ। ଆସନ୍ତାକାଲି ହେଉଛି ରାକ୍ଷୀ ପୂର୍ଣ୍ଣମୀ। ରାକ୍ଷୀ ପୂର୍ଣ୍ଣମୀ ଧୁମଧାମରେ ପାଳିତ ହେବ। ତେଣୁ ମୋ ପୁଅ ଆଉ ମୋ ଝିଅ ମୋ ଅପେକ୍ଷାରେ ରହିଥିବେ। ନିଶ୍ଚୟ ସବୁ ରହିଥିବେ। ଏଥର ଆମେ ରାଜ ଉଆସକୁ ଫେରିଯିବା ମହାମନ୍ତ୍ରୀ, ରାଜ ଉଆସକୁ ଫେରିଯିବା। ତାହେଲେ ଠିକ ଅଛି ମହାରାଜ।